ପୁଚ୍ଛ ଡିଜାଇନ ଅଛେ ନା ପୁରା? ଟିକଲି ସବଟା ରଉନି ଅଛେ। ଇଟା ହାତୀରେ ଅଛେ, ଇଟା ହରିଣରେ ଅଛେ, ନାଇଁ? ପୁରା ଦିହି ସାରା ହାତୀ ହେବା। ପୁରା ଦିହି ସାରା ଇଟା ହେବା। ହରିଣ ଆସବା। ହରିଣ। ଇହାକେ ପୁରେଇ ନାଇଁ ପାରବାର। ଇଟା? ସବଟା ଯେନ୍ତା ଅଛି, ହଁ। କୁହନିରେ ବି ଏନ୍ତା ଟିକଲି ଅଛି। ଥରେ ଆନଲା ବେଲୁ ଆଉ ମୁଇଁ ପୁରେଇ ନାଇଁ ପାରବାର, ଫେର୍ ଏଇଟା। କଲରଟା ଖାଲି ଅଲଗା ଅଲଗା ଅଛି। କଲରଟା ଖାଲି। ତିନିଟା ଏଭରଗ୍ରୀନ ହେ, ସବୁବେଲେ ଷ୍ଟକ୍ ଥିସି। ଟେରାକୋଟା ଘର ଘର ଅଛି, ପୁରା ଗୁଟେ ଗୁଟେ ଲାଇନ ଅଛି। ଆଉ ରାଉଣ୍ଡ ଟେରାକୋଟାରେ ବି ବନିଛି। ସକାଲୁ ଦୁଇଟା ଅର୍ଡର ହେଇ ସାରିଲାନ ଏଇଟା। ଲାଲ କଲରଟା। ଏଇଟା? ଘର ପୁତଲି ଡିଜାଇନରେ ଚାର ପିସ୍। କେତେ ସୁନ୍ଦର ଡିଜାଇନ, କେତେ କମ ହେଇଯାଇଛି ଏଇଟା। ଡିଜାଇନଟା ABCD ରେ ଡ୍ରେସ ଡିଜାଇନଟା ଅଛି। ଘର ବକ୍ସ ଭିତରେ ଟେରାକୋଟା ବି ଅଛି, ଗଜ ବି ଅଛି। ଆଉ ଗୁଟେ ଗୁଟେ ସବଟା ଅଛି। ଏଇଟା ଉନ୍ନିଟା ଅଛି, S design. Design ଅଛି। ହୋଲସେଲ ରେ ନେବେ ବେଲେ ବି ଆମେ ଦେଇ ପାରମା କ୍ୱାଣ୍ଟିଟି ରେ। ହଁ। କିଛି କମ ଲାଗବା କ୍ୱାଣ୍ଟିଟି ରେ ନେଲେ। ଏଟା ବହୁତ ଡିମାଣ୍ଡ ରହୁଛି, ଆମେ ପୁରେଇ ବି ନାଇଁ ପାରବା। ଘର ପୁତଲି ଅଛି, ଏଟା ଗୁଟେ ଚକ୍ର ଅଛି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ପ୍ରିୟଙ୍କା ହ୍ୟାଣ୍ଡଲୁମ୍ କେ। ନମସ୍କାର। ଆଜି ଦେଖାମା ଆମର 800 ଟଙ୍କାରୁ ନେଇକରି 5000 ଟଙ୍କା ତକ ସୁଟ ପିସ୍ ଅଛି। ଆଉ ସବୁ ହୋଲସେଲ ରେଟ୍ ରେ। ହଁ। ଦେଖୁନ୍, ଇ ସବୁ ସୁଟ ପିସ୍ ଭେରାଇଟି ହେ। ଦେଖୁନ୍, ପୁରା ଗଦା ଗଦା ଅଛି, ଆଉ ସବୁ ହୋଲସେଲ ରେଟ୍। ଏଆଡେ ଦେଖୁନ୍, ସବୁ ଥାନ ମାନକର ବି ଅଛି। ଦେଖୁନ୍, ଥାନ ମାନେ। ଇ ସବୁ ଥାନ ମାନେ ଆମେ ସବୁବେଲେ ଦେଖୁଛୁଁ। ଆଉ ସବୁବେଲେ ସୁଟ ପିସ୍ ର ଭିଡିଓ ପୁରା ୟୁନିକ୍ ୟୁନିକ୍ ଡିଜାଇନ ରେ କରୁଛୁଁ। ସବୁବେଲେ ନୂଆ ନୂଆ ଡିଜାଇନ ମାନେ ଆସୁଛେ। ଦେଖୁନ୍, ଏଛେନ୍ 800 ରୁ ଆରମ୍ଭ କରମା, 5000 ଟଙ୍କା ତକ। 5000 ତକ। ଆଉ ସବୁ ହୋଲସେଲ ରେଟ୍ ହେ। ଆଉ ତାପରେ ଯାହାକେ ବି ନେବାର ଅଛି, ସ୍କ୍ରିନଶଟ ପଠାବେ ଆମର ଫଟୋର, ତାପରେ ପଚରାବେ, ଯଦି ଥିବା ବେଲେ ଆମେ ଦେଇ ପାରମା। ତାପରେ ଫିର ଫୋନ ପେ କରବେ, ହଁ। ଆଡ୍ରେସ ଦେବେ, ଆମେ ପୋଷ୍ଟ କରମା। 2-3 ଦିନ ଭିତରେ ମିଲି ଯାଉଛି ସବୁ। ଦେଖୁନ୍, ଏଛେନ୍ ଷ୍ଟାର୍ଟ କରମା 800 ଭିତରେ ସବୁ ସୁଟ ପିସ୍। ଦେଖୁନ୍, 800 ରୁ ଷ୍ଟାର୍ଟ ହେଇଯିବା ଆଜି। ଦେଖୁନ୍। ଏଇଟା ଗୋଟେ ଦେଖୁନ୍। 800 ଟଙ୍କା। ଏଇଟା 800 ଟଙ୍କାରେ ଆସି ଯାଉଛି, ଦେଖୁନ୍। ମାତ୍ର 800 ଟଙ୍କା। ପ୍ୟାଣ୍ଟ ଉନ୍ନି ଦେଖୁନ୍, ଏଇଟା ପ୍ୟାଣ୍ଟ ଉନ୍ନି ଲାଗି କରିଥିସି ବୋଲି 800 ଟଙ୍କା। ଏଥି ଯଦି ଉନ୍ନି ଚେଞ୍ଜ ହେଇଗଲେ 1900-2000 ଟଙ୍କା ହେଇଯାଏ। 1900-2000 ଟଙ୍କାରେ ଆସିଯିବା ଏଇଟା ନା? ଦେଖୁନ୍, ଇ ସବୁ ପୁରା ସବୁ ନୂଆ ନୂଆ ଭେରାଇଟି। ପୁରା ସବୁ ୟୁନିକ୍ ୟୁନିକ୍ ନୂଆ ଭେରାଇଟି, ମାତ୍ର 800 ଟଙ୍କା। ଏଇଟା 800 ଟଙ୍କାରେ। ଆପଣ କେନ୍ସି ଜାଗାରେ ନାଇଁ ପାଇ ପାରନ୍ ଆପଣ। ଦେଖୁନ୍, ପାଞ୍ଚ ସାତ ଜାଗା ଟ୍ରାଏଲ କରୁନ୍, ଆମର ରେଟ୍ ରେ କେହି ଦେଇ ନାଇଁ ପାରନ୍, ହେଥିର୍ ଲାଗି ଆମେ ଗ୍ୟାରେଣ୍ଟି ରେ କହି ପାରସୁଁ କି 800 ଟଙ୍କାରେ ଆମେ ସୁଟ ପିସ୍ ଦେଇ ପାରସୁଁ। ଦେଖୁନ୍, ପୁରା ୟୁନିକ୍ ୟୁନିକ୍ ଅଛି। ଦେଖୁନ୍, ମାତ୍ର 800 ଟଙ୍କା। ଏଇଟା ବି 800 ଟଙ୍କା। ସବୁ। ଦେଖୁନ୍, ସବୁ 800 ଟଙ୍କା। 800 ଟଙ୍କା। 800 ଟଙ୍କାରୁ ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସୁଛେ। ଖୁଲି ଦେଖୁନ୍। ଦେଖୁନ୍, 800 ଟଙ୍କା। ଏଇଟା ବି 800। ଦେଖୁନ୍, 800 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ପୁରା ଗଦା ଗଦା ରଖା ହେଇଛେ 800 ଟଙ୍କା ଦେଖୁନ୍। ଏଇଟା ବି 800 ଟଙ୍କାରେ ଆସି ଯାଉଛି। କେତେ ସୁନ୍ଦର କଲେକ୍ସନ ଦେଖୁନ୍, 800 ଟଙ୍କାରେ। 800 ଟଙ୍କା ଥି ଆମେ ଦେଖେଇ ଦଉଛୁ 10-15ଟା। ତାର ବାହାରେ ବି ଦେଖୁନ୍ ପୁରା ଷ୍ଟକ୍ ରଖା ହେଇଛେ। ଏଇଟା ବି 800 ଟଙ୍କା। ଏଇଟା ବି 800 ଟଙ୍କାରେ ଆସି ଯାଉଛି। ଯିଏ ହୋଲସେଲ ରେ ନେବେ ବେଲେ ବି ଆମେ ଦେଇ ପାରମା କ୍ୱାଣ୍ଟିଟି ରେ। ହଁ। କିଛି କମ ଲାଗବା କ୍ୱାଣ୍ଟିଟି ରେ ନେଲେ। ଦେଖୁନ୍। ଏଇଟା ଆସିଗଲା। ପୁରା ହୋଲସେଲ ରେଟ୍ ହଉଛି। ଏଇଟା ବି 800। ଏଇଟା ବାହାରେ 1000, 1100, 1200 ବିକ୍ରି ହଉଛି। ଆମେ ପୁରା ହୋଲସେଲ ରେ ବିକୁଛୁ 800 ଟଙ୍କାରେ। ଦେଖୁନ୍, କଲର ମାନେ ଦେଖୁନ୍। ଏଇଟା ଦେଖୁନ୍, ଏଇଟା ବି 800 ଟଙ୍କାରେ ଆସି ଯାଉଛି। ଦେଖୁନ୍, କଲର ଚାର୍ଟ ତ ବହୁତ ଭେରାଇଟି ଅଛି। ଦେଖୁନ୍, 800 ରୁ ଆରମ୍ଭ କରୁଛୁ। ଏଇଟା ବି 800 ଟଙ୍କା। ଏଇଟା ବି 800 ଟଙ୍କା। ଦେଖୁନ୍, ଏଇଟା ବି 800 ଟଙ୍କାରେ ଆସି ଯାଉଛି। ସବୁ ଯେତେ ଦେଖୁଛୁ ସବୁ 800 ଟଙ୍କା ଅଛି। ଦେଖୁନ୍। ଏଇଟା ବି ଦେଖୁନ୍। ଏଇଟା ବି 800 ଟଙ୍କା ଅଛି। ଏଇଟା ବି 800 ଟଙ୍କା। ପିଙ୍କ କଲର ରେ ନାଇଁ? ପିଙ୍କ କଲର ରେ। ଏଇଟା ଦେଖୁନ୍ ଗୁଟେ ପୁରା ଜେଣ୍ଟଲ ୱେୟାର, ଯିଏ ଅଫିସିଆଲି ୱେୟାର ଚାହବା, ସେ ନେଇ ପାରବେ। ଦେଖୁନ୍, ପୁରା କାହାକେ ପ୍ଲେନ ଟିକେ ସିମ୍ପଲ ଦରକାର, କାହାକେ ଟିକେ ହେଭି ଦରକାର। ଏଇଟା ବି 800 ଟଙ୍କା। ଦେଖୁନ୍, ଏଇଟା ବି ଗୁଟେ 800 ଟଙ୍କା, ଲାଷ୍ଟ 800 ଟଙ୍କାର। ଏଇଟା 800 ଟଙ୍କାର ଦେଖୁନ୍। ଏଇଟା ବି 800 ଟଙ୍କାରେ। ଏଇଟା ତ ଆମେ ସବୁବେଲେ ପ୍ୟାଣ୍ଟ ଉନ୍ନି ଦେଖଉଛୁ। ହଁ। ଖାଲି ଗୁଟେ ପିସ୍ ଉନ୍ନି ପ୍ୟାଣ୍ଟ ଖୁଲିକେ ଦେଖାମା। ଆଉ ହେଟା ଫେର ମଠା କଲର ଦେଖାମା, ଯେନ୍ଟା କି ହାଇ ସ୍କୁଲ ର। ଦେଖୁନ୍। ହାଇ ସ୍କୁଲ ର ବି ତ ବହୁତ ଲୋକ କହୁଥିଲେ, ଦେଖୁନ୍। ବହୁତ ଯାଉଛେ ବି। ହାଇ ସ୍କୁଲ ର। ହଁ, ତ ଏଇ ଡ୍ରେସ ର ବଢିଆ ବିକ୍ରି ଅଛି। ଆମେ 100-100 ପିସ୍ ମଗଉଛୁ, ଫିର ବି ଆମେ ଦେଇ ନା ପାରବା। ଏଇଟା ହାଇ ସ୍କୁଲ ରଟା। ଦେଖୁନ୍। ଏଇଟା ଉନ୍ନି ହେ। ଏଇଟା ଉନ୍ନି ଦେଖୁନ୍, ହାଇ ସ୍କୁଲ ର। କେତେ ସୁନ୍ଦର ଲାଗୁଛେ ଦେଖୁନ୍। ମଠା କଲର ର ଦେଖୁନ୍, ଏଇଟା ଉନ୍ନି ହେ। ଉନ୍ନି ରେ ଯେନ୍ କାମ ହେଇଥିବା, ହଁ। ଡ୍ରେସ ଦେଖୁନ୍, ଏଇଟା ଉନ୍ନି ରେ। ଡ୍ରେସ ରେ ଯେନ୍ କାମ ହଉଛି, ଉନ୍ନି ରେ ସେମ୍ କାମ ହଉଛି। ଉନ୍ନି ରେ ବି ସେମ୍ କାମ ପୁରା ରହୁଛେ। ମାତ୍ର 1500 ଟଙ୍କା, କେହି ଦେଇ ନା ପାରନ୍। ଏଇଟା 1500 ଟଙ୍କାରେ? ମାତ୍ର 1500। ଦେଖୁନ୍, 1500 ଟଙ୍କାରେ ଆସି ଅଲଗା ନୁ ମିଲବା ବେଲେ ବି ହେ ରେଟ ରେ କେହି ଦେଇ ନା ପାରନ୍। ଦେଖୁନ୍, ମାତ୍ର 1500 ଟଙ୍କାରେ। ଆମେ ଏଇଟା ସବୁ ଭିଡିଓରେ ଦେଖାସୁଁ, ଏଥିଲାଗି ଦେଖାସୁଁ କି ଆମର ନୁ ଆଭେଲେବଲ ଥିସି ବୋଲି। ଦେଖୁନ୍, ପୁରା ମ୍ୟାଚିଂ ରେ ଅଛି। ପୁରା ମ୍ୟାଚିଂ ରେ ଅଛି। ଏଇଟା ହଉଛେ ଉନ୍ନି, ଆଉ ଏଇଟା ହଉଛେ, ଦେଖୁନ୍, ଗାଉନ ବନବା ଏଇଟା। ଏଇଟା ତାର ପ୍ୟାଣ୍ଟ ଆଇବା। ଏଇଟା ଦେଖି ଦଉଛେଁ। ଏଇଟା 1500। ଏଟାର ଖାଲି କଲର କମ୍ବିନେସନ ଦେଖୁଛେଁ, ପୁରା ନାଇଁ ଖୁଲିବି। ଏଇଟା ରେଡ କଲର ରେ, ରେଡ ବ୍ଲାକ ରେ ଆସିଗଲା ଦେଖୁନ୍। ମାତ୍ର 1500। 1500, ଏମ୍ବ୍ରଏଡରୀ କାମ ହେଇଛେ ନା? ହଁ। ଏଇଟା ଦେଖୁନ୍, ଏଇଟା ଅରେଞ୍ଜ ରେ ଅଛି, ଅରେଞ୍ଜ ବ୍ଲାକ। ଏଇଟା ଅରେଞ୍ଜ ବ୍ଲାକ ରେ ଅଛି। 1500 ଟଙ୍କା। ହେଇ 1500 ଟଙ୍କାରେ। ଦେଖୁନ୍। ଏଥିଲାଗି ଏନ୍ତା ଦେଖଉଛୁ କି ମାନେ ତାର କଲର କମ୍ବିନେସନ, କେନ୍ କଲର ପ୍ୟାଣ୍ଟ ଅଛି ବୋଲିଆ ଗ୍ରାହକ ନାଇଁ ପଚରାଇ ପାରବି ବୋଲି। ଦେଖୁନ୍। ଏଇଟା ଆସିଗଲା ଗ୍ରୀନ କଲର ରେ। ମାତ୍ର ହେଇ 1500 ଟଙ୍କାରେ। ହେଇ 1500 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍। ବ୍ଲୁ ରେଡ୍ ଅଛି। ବ୍ଲୁ ରେଡ୍ ରେ ଆସିଗଲା। ମାତ୍ର ହେଇ 1500 ଟଙ୍କା। ହେଇ 1500 ଟଙ୍କାରେ ଆସି ଯାଉଛେ। ଦେଖୁନ୍, କଲେକ୍ସନ ମାନେ ଆଜିର କେନ୍ତା ଅଛି ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଏଇଟା ଅଛି ଦେଖୁନ୍, ଗ୍ରୀନ ରେ ଦେଖେଇଥିଲି ଗୋଟେ, ପିଙ୍କ ଥିଲା, ଏଇଟା ୟେଲୋ ଅଛି। ଏଇଟା ୟେଲୋ କଲର ରେ ଅଛି ନା? ଏଇଟା କଲର ମାନେ ଯେନ୍ଥି ଯେନ୍ଟା ଆସୁଛେ, ହଁ। ଏଇଟା ସବୁ ଉନ୍ନି ପ୍ୟାଣ୍ଟ କିଛି ଚେଞ୍ଜ ନାଇଁ ହେଇପାରେ। ଯେନ୍ଟା ଯେନ୍ଥି ହେବା, ଏଇଟା ଅରେଞ୍ଜ ବ୍ଲୁ। ଅରେଞ୍ଜ ବ୍ଲୁ ରେ ଆସି ଯାଉଛେ। ବହୁତ ସୁନ୍ଦର ଲାଗୁଛେ କମ୍ବିନେସନ। ଏଇଟା ବି ହେଇ ପୁତଲି ଡିଜାଇନ ରେ ଅଛି ନା? ସେମ୍ ହେ। ଏଇଟା ମେରୁନ ରେ ଅଛି। ଏଇଟା ମେରୁନ ରେ ଅଛି। ଦେଖୁନ୍, ମେରୁନ ଆଉ ୟେଲୋ କଲର। ଇ କଲର କମ୍ବିନେସନ ବି ବହୁତ ବଢିଆ ଲାଗ୍ସି। ହେଇ ସେମ୍ ପ୍ରାଇସ ରେ ଏଇଟା ଆସି ଯାଉଛେ। ଏଛେନ୍ ଦେଖାମା 1900, 2000 ରୁ ଆରମ୍ଭ ଅଛି। ଇ ଭିତରେ 1900, 2000 ଅଛି। ଅଛି ତାର ଗଦା ଗଦା ଅଛି, ସବୁ ଦେଖି ନାଇଁ ହେବାର। ଏଇଟା ଗୋଟେ ଦେଖୁନ୍। ମାତ୍ର 2000 ଟଙ୍କା ସେ। 2000 ଟଙ୍କାରେ। ଦେଖୁନ୍, 2000 ଟଙ୍କାରେ କେତେ ସୁନ୍ଦର କଲେକ୍ସନ ରେ ଆସିଛେ। ବ୍ଲାକ୍ ରେଡ୍ ର କମ୍ବିନେସନ। ମାତ୍ର 2000। ହଁ। ଏଇଟା ଦେଖୁନ୍, ଏଇଟା ଗୋଟେ ହଉଛି 2000 ଟଙ୍କା। ଏଇଟା ବି 2000 ଟଙ୍କାରେ ଦେଖୁନ୍। ଏଇଟା ବି ବହୁତ ବଢିଆ ଲାଗୁଛେ। ମଠାର କମ୍ବିନେସନ। ମଠା କଲର, ଏଇଟା ମେରୁନ କଲର ର ପ୍ୟାଣ୍ଟ ଅଛି କି ମଠା କଲର ର ଏଇଟା? ଏଇଟା ମଠା କଲର ପ୍ୟାଣ୍ଟ ହେ। ମଠା କଲର ର ମେରୁନ କଲର ର ଡ୍ରେସ ହେ। ଏଇଟା ବି ମାତ୍ର 2000 ଟଙ୍କା। 2000 ଟଙ୍କାରେ ଆସି ଯାଉଛେ। ଏଇଟା ବି ଦେଖୁନ୍ 2000 ଟଙ୍କାରେ। ଏଇଟା ବି 2000 ଟଙ୍କାରେ। ମେରୁନ ରେ ୟେଲୋ କମ୍ବିନେସନ। ମେରୁନ ରେ ୟେଲୋ ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍। ଏଥିରେ ବି 1900 ର ଅଛି, ବାକି କପଡ଼ା ଜାନି କରି ରେଟ୍ ହଉଛି। ଦେଖୁନ୍, ଏଇଟା ବି ବ୍ଲାକ୍ ୟେଲୋ ର କମ୍ବିନେସନ। ବ୍ଲାକ୍ ୟେଲୋ ର ଏଇଟା କେତେ ଟଙ୍କା? 2000 ଟଙ୍କା। 2000 ଟଙ୍କାରେ ଏଇଟା ଆସି ଯାଉଛେ। ସପ୍ଟା ଡିଜାଇନ ବି ଅଛି ନା ଏଥି? ସପ୍ଟାରେ ଅଛି। ଏଇଟା ଦେଖୁନ୍ ଗୁଟେ ପେପର ଡିଜାଇନ ଟେ, ଏଇଟା ସବୁବେଲେ ଦେଖାସୁଁ, ଆମନ ଏତ୍କି ଷ୍ଟକ୍ ଥିସି। ଫିର୍ ବି ଘାଏ ଘାଏ ପୁରେଇ ନାଇଁ ପାରବାର। ଏଇଟା ଦେଖୁନ୍, ଏଇଟା କେତେ ଟଙ୍କା ପଡୁଛେ? ମାତ୍ର 1900। 1900 ଟଙ୍କାରେ। ଏଇଟା ପୁରା ଡିମାଣ୍ଡିଂ ଟା ଗୁଟେ ଆଜ୍ଞା। ସବୁବେଲେ ମିଲୁଛେ। ଏଇଟା ଗୁଟେ ଦେଖୁନ୍ 1900 ଟଙ୍କାରେ। ଏଇଟା ଗୁଟେ ଦେଖୁନ୍ 1900 ଟଙ୍କାରେ ଆସିଗଲା। ଟିକେ ଡିଜାଇନ ଚେଞ୍ଜ ହେ। ଟିକେ ଡିଜାଇନ ଚେଞ୍ଜ ହଉଛେ। ଏଇଟା ସପ୍ଟା ଡିଜାଇନ ଅଛି। 1900। ଥିଲା 2000 ଟଙ୍କା, ସେଟା କପଡ଼ା ହେଭି ଅଛି। ଆଉ ଏଇଟା ଟିକେ କମ ଅଛି ବୋଲି ଏଇଥିର ଲାଗି ପ୍ରାଇସ୍ ଟିକେ କମ। ଏଇଟା ଦେଖୁନ୍, ଏଇଟା ବି 1900। ହଁ। ଦେଖୁନ୍, ଏଇଟା ବି 1900 ଟଙ୍କାରେ, ୟେଲୋ ରେଡ୍ ରେ ଅଛି ନା? ୟେଲୋ ରେଡ୍। ଏଇଟା ବ୍ଲାକ୍ ଗ୍ରେ ରେ ଅଛି। ବ୍ଲାକ୍ ଆଉ ରାମା ଗ୍ରୀନ ରେ। ଇ କଲର କମ୍ବିନେସନ ଟା ଦେଖୁନ୍, ପୁରା ୟୁନିକ୍ ଅଛି। ବହୁତ ସୁନ୍ଦର ଲାଗୁଛେ। ଏଇଟା କେତେ ପଡୁଛେ? ଏଇଟା 1900 ଟଙ୍କା ହେବା। 1900 ଟଙ୍କାରେ ଦେଖୁନ୍, ଏଇଟା ଆସି ଯାଉଛେ। ରାମା ଗ୍ରୀନ ରେ ଏଇଟା ଗୁଟେ ନୂଆ ଡିଜାଇନ ହେଇଛି। ଗ୍ରୀନ ରେ ରେଡ୍ କମ୍ବିନେସନ ଟା ଅଛି। ଗ୍ରୀନ ରେ ରେଡ୍ ର କମ୍ବିନେସନ। ବହୁତ ସୁନ୍ଦର ଲାଗୁଛେ। ଏଇଟା କେତେ ପଡୁଛେ? 2000 ଟଙ୍କା। 2000 ଟଙ୍କାରେ ଆସି ଯାଉଛେ ଦେଖୁନ୍। ଦେଖୁନ୍ ଗୁଟେ। ଏଇଟା ଗୋଟେ ମେରୁନ ଆଉ ରେଡ୍ ର ଡିଜାଇନ ଅଲଗା। ଦେଖୁନ୍, ମେରୁନ ୟେଲୋ ରେ ଅଛି, 2000 ଟଙ୍କାରେ। 2000। ଏଇଟା ଗୋଟେ ଆସୁଛେ 2200 ଟଙ୍କା ଥି। ଏଇଟା ଗୋଟେ 2200। ତିନି ଚାରିଟା କଲର ଅଛି ଯେ ସରି ଯାଇଛେ ଏଛେନ୍। 2200 ଟଙ୍କା। ଏଇଟା 2200, ହଁ। ଏଇଟା 2200 ଟଙ୍କା। ଥିଲା। ଏଟା ତିନି ଚାରିଟା କଲର ଥିଲା, ସରି ଯାଇଛେ। ନେକ୍ସଟ ଫିର ଆଏବା ବେଲେ ଦେଖମା। ଆଉ ଯଦି ଜଣେ ଖାଲି ଓହ୍ନି ନେବାର କେ ଚାହେଁବା, କେତେ ଟଙ୍କାରୁ ଅଛି? 950 ରୁ ଆମନୁ ଆରମ୍ଭ ଅଛି। 950 ରୁ ଆରମ୍ଭ ହେଇଯାଉଛେ। 950 ରୁ, ଖାଲି ଉପରଟା ନେଲେ ବି ଥାନ ରୁ ଦେମା। ହଁ, ହଁ। ଖାଲି ଉହ୍ନି ନେଲେ ବି ଅଲଗ ଅଛି। ଆଉ ଯଦି ଉହ୍ନି ଆଉ ଖାଲି ଉପରଟା ନେଲେ ବି ଆମେ ସେଟ୍ କରି ଅଲଗ ଦେମା। ସେଟା ସେଟ୍ ରୁ ଆମେ ଦେଇ ନାଇଁ ପାରୁ। ଏଟା ଯେନ୍ଟା ସେଟ୍ ଆସୁଛେ, ଯେନ୍ଟା ସେଟ୍ ରେ, ଯେନ୍ ପ୍ୟାଣ୍ଟ କଲର, ଉହ୍ନି କଲର ଆସୁଛେ, ସେଟା ହିଁ ପୁରା ସେଟ୍ ରେ ମିଲବା। ଆଉ ଦୁସରାଟେ ଚେଞ୍ଜ କଲେ ଦେଇ ପାରମୁ, ବାକି ହେତି ପ୍ୟାକିଂ କଲା ବେଲେ ଆମକୁ ଭୁଲି ହେଇଯାଉଛି, ହଁ, ହଁ। ସୋର୍ ନାଇଁ ହେବାର। ହେନ୍ତା ଦୁଇ ତିନି ଥର ହେଲାନ। ହଁ, ହଁ। ଆଜ୍ଞା, ସେଟା ଚେଞ୍ଜ କରୁନ୍ କହିଲେ ଆମେ ହଁ କହିଦଉଛୁ, ପ୍ୟାକିଂ କଲା ବେଲେ ଦିନକ 20ଟା 30ଟା ପାର୍ସଲ ରହୁଛେ, ଆମେ ଭୁଲି ଯାଉଛୁ, ଦେଇ ନାଇଁ ପାରବାର। ହେତାର ଲାଗି ଆମେ ସବୁବେଲେ କହୁଛୁ, ଯେନ୍ଟା ସେଟ୍ ରେ ଥିବା ସେଟା ନେଲେ ସବୁଥିରୁ ସୁବିଧା ହେ। ଗ୍ରାହକ ବି ସୁବିଧା ହେ, ଆମକୁ ବି ସୁବିଧା ହେ। ଏଇଟା କେତେ ପଡୁଛେ? ଏଟା ଦେଖୁନ୍, 2800 ହେବା। 2800 ଟଙ୍କାରେ ମୟୂର ପୁଚ୍ଛ ଡିଜାଇନ ଅଛି ନା ପୁରା? ଦୁଇଟା ଡିଜାଇନ, ବହୁତ ବଢିଆ ଲାଗୁଛେ। ଏଟା ଯୁଡେ କଲର ଅଛି। ଏଟା ସବୁବେଲେ ଦେଖାସି, ଏଥିଲାଗି କି ମୁନୁ ସବୁବେଲେ ଥିସି ବୋଲି ଦେଖାସି। ଆଉ ଏଇଟା ପୁରା ସବୁବେଲେ ଚାଲୁଛେ ଏଇଟା। ଥିସି ବୋଲି ମୁଇଁ ଦେଖେଇ ପାରସି। ଆର୍ ନାଇଁ ଥିଲେ ତ ଆମେ ସରିଗଲେ ତ ଦେଖେଇ ବି ନା ପାରମା। ସେମ୍ ପ୍ରାଇସ୍ ରହୁଛେ ନା ଏଇଟା? ହେଇ 2800 ଟଙ୍କା। 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍। ସୁନ୍ଦର ଲାଗୁଛେ। ଏଇଟା ବି 2800, କଉଡି ଡିଜାଇନ ଅଛି। ଏଇଟା କଉଡି ଡିଜାଇନ। ସାରା କଉଡି କଉଡି ବାଗି ଲାଗୁଛେ, ଦେଖୁନ୍। ଦେଖୁନ୍, କଉଡି ଡିଜାଇନ ରେ ଅଛି। ଏଇଟା ଗୋଟେ ବହୁତ ସୁନ୍ଦର ଲାଗୁଛେ। ଆଉ ବହୁତ ୟୁନିକ୍ ଅଛି। ଏଇଟା କେତେ ପଡୁଛେ? ପିଙ୍କ ରେ ରେଡ୍ କମ୍ବିନେସନ। ହେଇ 2800 ଟଙ୍କା। ହେଇ 2800 ରେ? ମାତ୍ର 2800 ଟଙ୍କା। ଦେଖୁନ୍, ହେଇ 2800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, କଲର କମ୍ବିନେସନ ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ, ଦେଖୁନ୍ ଏଇଟା। ଆମନୁ ସବୁବେଲେ ଷ୍ଟକ୍ ଥିସି, ହେଲା। ଟେରାକୋଟା ରେ ନା? କଲର। ଏଇଟା ଟିକେ ପୁତଲି ଡିଜାଇନ ଚେଞ୍ଜ ହେ, ପାଞ୍ଚଟା କଲର। ପାଞ୍ଚଟା କଲର ଆସି ଯାଉଛି, ଦେଖୁନ୍। ପୁତଲି ଡିଜାଇନ ଟା ଟିକେ ଚେଞ୍ଜ ହଉଛେ ଏଇଟା। ତାର ପ୍ୟାଣ୍ଟ ଉନ୍ନି ମାନେ ଦେଖିଦେମା। ଏଇଟା ସୁମତି କଲର ରେ ରେଡ୍ ଅଛି। ସୁମତି ରେ ରେଡ୍ ର କମ୍ବିନେସନ ଦେଖୁନ୍। ମାତ୍ର 2800 ଟଙ୍କା। 2800 ଟଙ୍କାରେ। ମାତ୍ର 2800। 2800 ଟଙ୍କାରେ ଆସି ଯାଉଛି। ଏଇଟା ବ୍ଲୁ ରେ ୟେଲୋ କମ୍ବିନେସନ। ମାତ୍ର ହେଇ 2800। ହେଇ 2800 ଟଙ୍କାରେ। ସବୁବେଲେ ଷ୍ଟକ୍ ରହୁଛେ ବୋଲି ଆମେ ସବୁ ଭିଡିଓ ରେ ଏଥିର୍ ଲାଗି ଦେଖାସୁଁ। ହଁ। କି ଯଦି ଥରେ ଦୁଇ ଥର ନା ଦେଖାମା ବେଲେ ଗ୍ରାହକ ଭାବବେ କି ଆଉ ନାଇନ। ହେଥିର୍ ଲାଗି ଆମେ ଦେଖାସୁଁ। ଏଇଟା ବି ହେଇ 2800। ହଁ। ଦେଖୁନ୍, ସେମ୍ ପ୍ରାଇସ୍। ଗ୍ରେ ରେ ବ୍ଲୁ କମ୍ବିନେସନ। ଗ୍ରେ ରେ ବ୍ଲୁ। ହେଇ 2800। ଏଟା ମେରୁନ ରେ ଅଛି। ଏଟା ମେରୁନ ରେ ୟେଲୋ। ୟେଲୋ। ହେଇ 2800 ଟଙ୍କାରେ। 2800। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ। ଏଟା ରେଡ୍ ରେ ୟେଲୋ ଏ। ଏଟା ରେଡ୍ ରେ ୟେଲୋ କଲର କମ୍ବିନେସନ। ଭିଡିଓ ଦେଖୁନ୍, ସାର୍ ଅର୍ଡର କରୁନ୍। ଥିବା ସେଟା ଥିବା। ଆଉ ଦୁସରାଟା ଚେଞ୍ଜ କରମୁ କହିଲେ ଆମକୁ କମ୍ବିନେସନ ନାଇଁ ମିଲବା। ଯେନ୍ଟା ଯାହା ଆମେ ସେଟିଂ କରି ପାରସୁଁ, ହେଟା ହିଁ ଦେଇ ପାରସୁଁ। ତାର ବାଦ ଏଟା ଆସିଗଲା ଦେଖୁନ୍। ଏଟା ଗୁଟେ କଲର ଅଛି। ଏଟା ଚାର ପିସ୍। ଚାର ପିସ୍ ଅଛି ଏଟା। ଦେଖୁନ୍, ଚାର ପିସ୍ ଅଛି। ଘର ପୁତଲି ଡିଜାଇନ ରେ ଚାର ପିସ୍। ଚାର ପିସ୍ ଅଛି। ଏଟା ବି କଲର କମ୍ବିନେସନ ଅଛି, ମେରୁନ ରେ ୟେଲୋ। ମେରୁନ ରେ ୟେଲୋ ଅଛି, ଦେଖୁନ୍ ଏଟା। ଏଟା ରେଡ୍ ରେ ୟେଲୋ। ରେଡ୍ ରେ ୟେଲୋ। ଇତାର ପ୍ରାଇସ୍ ମାନେ କେତେ କେତେ ରହୁଛେ? ଏଇ ସେମ୍ ରେଟ୍, 2800। 2800 ଟଙ୍କାରେ। ଦେଖୁନ୍, ଏଟା ଗୁଟେ ବି ବହୁତ ସୁନ୍ଦର ଡିଜାଇନ ଟେ ଅଛି। ଏଟା ଗୁଟେ ଡିଜାଇନ ଅଛି। ଗ୍ରୀନ ରେ ରେଡ୍ ଅଛି। ଏଟା ଗ୍ରୀନ ରେ ରେଡ୍ ଅଛି। ଦେଖୁନ୍, ସେମ୍ ଡିଜାଇନ, ଖାଲି କଲର ଅଲଗା ଅଛି। ଆମର ଏତ୍କି ଷ୍ଟକ୍ ରହୁଛେ ବୋଇଲେ ଆମେ କଲର ସେଟିଂ କରିକି ବତେଇ ପାରୁଛୁ। ଏଟା ବ୍ଲୁ ରେ ୟେଲୋ। ଏଟା ବ୍ଲୁ ରେ ୟେଲୋ। ଦେଖୁନ୍, ଏଟା ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆସି ଯାଇଛେ। ପୁରା ୟୁନିକ୍ ଜିନିଷଟା ଦେମି। ଏଟା ଭିଡିଓ ନା କରବାର ଆଗରୁ ଚାର ପିସ୍ ସରିଗଲା ନା। ଏଟା ଦେଖୁନ୍, ଭିଡିଓ ନା କରବାର ଆଗରୁ ସରିଗଲା। ସିଙ୍ଗଲ ପିସ୍ ଟେ ଅଛି। ଯେ ନେବେ ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ଯେ ଫାର୍ଷ୍ଟ ଅର୍ଡର କଲା ତାରେ। ଏଇ 2800 ରେଞ୍ଜ ରେ। ଏଇ 2800 ରେ, ମୟୂର ପୁଚ୍ଛର। ନାଇଁ ମିଲବାର। ଚାର ପିସ୍ ସରି ବି ଗଲାନ। ହଁ। ଏଟା ଗୋଟେ ଦେଖୁନ୍, ସପ୍ଟାରେ ଅଛି। ଏଟା ଗୋଟେ ଦେଖୁନ୍, ରେଡ୍ କଲର, ବ୍ଲାକ୍ କଲର ରେ ଅଛି। ବ୍ଲାକ୍ ର ସପ୍ଟାରେ ଅଛି। ସପ୍ଟାରେ ଅଛି। ଏଟା କେତେ ପଡୁଛେ? ଏଇ ସେମ୍ ରେଟ୍ ହେ, 2800 ଟଙ୍କା। ହେଇ 2800 ଟଙ୍କାରେ ଆସି ଯାଉଛି। ଅଛି, ପାନ ପତର ଡିଜାଇନ ଅଛି। ୟେଲୋ ରେ ରେଡ୍ କମ୍ବିନେସନ। ଏଟା ୟେଲୋ ରେ ରେଡ୍। ଏଟା କେତେ ପଡୁଛେ? ହେଇ 2800। ହେଇ 2800 ରେ। ଦେଖୁନ୍, ଏଟା ଗୋଟେ ବି ବହୁତ ସୁନ୍ଦର ଲାଗୁଛେ। ପୁରା ୟୁନିକ୍ ୟୁନିକ୍ ଡିଜାଇନ ଆଜି ଆସିଛେ। ବଢିଆ ଡିଜାଇନ ଟେ ଆସିଛେ ଏଛେନ୍। ଦେଖୁନ୍। ଏଟା ଗୋଟେ ଦେଖୁନ୍। ଉନ୍ନି ବି ବଢିଆ ସେଟିଂ ଅଛି। ରେଡ୍ ରେ ୟେଲୋ କମ୍ବିନେସନ ରେ ଅଛି। ଘର ପୁତଲି ଅଛି, ଏଟା ଗୋଟେ ଚକ୍ର ଅଛି। ଚକ୍ର ଅଛି। ନୂଆ ଡିଜାଇନ ରହେ। ଦେଖୁନ୍, ହେଇ ହିସାବରେ ଟେରାକୋଟା ରେ ଉନ୍ନି ବି ଲାଗିଛେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ସେମ୍ ରେଟ୍, 2800। ହେଇ 2800 ରେ। ଦେଖୁନ୍, ହେଇ 2800 ଟଙ୍କାରେ ଆସି ଯାଉଛେ। 2800 ରେଞ୍ଜ ରେ ବହୁତ, ଏଟା ଗୋଟେ ଡିଜାଇନ ଟେ। ଏଟା ଗୋଟେ ଦେଖୁନ୍। ଦେଖୁନ୍, ମେରୁନ ବ୍ଲାକ୍। ମେରୁନ ରେ। ଏଟା ଘର ପୁତଲି ହଂସର ଡିଜାଇନ ଅଛି। ଏଟା ଡିପ୍ ମେରୁନ ରେ ଅଛି ନା? ଡିପ୍ ମେରୁନ। ଦେଖୁନ୍, ବହୁତ ବଢିଆ କଲେକ୍ସନ ଟେ ଏଟା ଅଛି। ପୁରା ୟୁନିକ୍ କଲର ଅଛି, ୟୁନିକ୍ ଡିଜାଇନ ରେ। 2800 ଟଙ୍କା। ହେଇ 2800 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ହଳଦିଆ ରେଡ୍ ରେ ଅଛି। ଏଟା ଦେଖୁନ୍, ୟେଲୋ ରେଡ୍ ରେ ଅଛି। ବହୁତ ସୁନ୍ଦର ଲାଗୁଛେ। ଏଟା ବି ଛୋଟ ଛୋଟ ସପ୍ଟା ପଡିଛେ ନା ଏଟା? ଛୋଟ ଛୋଟ ସପ୍ଟା ସାଙ୍ଗେ ଗୋଟେ ଫୁଲ ପଡିଛେ। ଏଟା କେତେ ପଡୁଛେ? ଏଇ ସେମ୍ 2800 ଟଙ୍କା। ହେଇ 2800। ଦେଖୁନ୍, ହେଇ 2800 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ 2900। ଏଟା ଟେରାକୋଟା ଡିଜାଇନ। ହଁ, ଟେରାକୋଟା କହେସନ୍, ପରଭା ବି କହେସନ୍। ପରଭାରେ। କେତେ ଲୋକ ପରଭା ବି କହେସନ୍। ଏଟା ଗୋଲ୍ଡେନ କଲର ବି ଆସେ ନା? Golden yellow. ବି ଅଛେ, ମୋନୁ ଷ୍ଟକ୍ ଅଛେ ଆଦି। ବ୍ଲାକ୍ ବି ଆସି ଯାଉଛେ, ଏଇଟା ଦେଖୁନ୍। ଏଟା ଆସିଗଲା ବ୍ଲାକ୍ କଲର ରେ ଏଇଟା। ସେମ୍ ଡିଜାଇନ ହେ। ଏଇଟା 2900 ଟଙ୍କା। ଏଇଟା 2900। ହଁ। ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍। ମେରୁନ ରେ। ଏଇଟା ମେରୁନ ରେ ଅଛି। ମେରୁନ ରେ। ବ୍ଲାକ୍ ମେରୁନ ରେ ଅଛି, ଗୋଲ୍ଡେନ ର କାମ ହେଇଛେ ନା? ଗୋଲ୍ଡେନ ର କାମ ହେଇଛେ। କେତେ ପ୍ରାଇସ୍ ତାର ଅଛି? 2900। ହେଇ 2900 ଟଙ୍କାରେ ଆସି ଯାଉଛେ, ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଡିଜାଇନ ଟା। ଏଇ ଡିଜାଇନ ଟା। ଏଟା ଛୋଟ ଛୋଟ ସପ୍ଟାରେ କାମ ହେଇଛେ ଖାଲି। ଗ୍ରେ ରେ ବ୍ଲାକ୍ କମ୍ବିନେସନ। ଏଇଟା ଗ୍ରୀନ, ଏଇଟା ବ୍ଲାକ୍ ରେ ଗ୍ରେ। ହଁ, କମ୍ବିନେସନ। ବ୍ଲାକ୍ ରେ ଗ୍ରେ କମ୍ବିନେସନ। 2900 ଏଟା। 2900 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଛୋଟ ଛୋଟ ଦିହି ସାରା ପୁରା ସପ୍ଟା ଅଛି। ଛୋଟ ଛୋଟ ସପ୍ଟାରେ ଅଛି। ଏଇଟା ବି 2900 ଟଙ୍କାରେ ଆସି ଯାଉଛେ। ଏଟା ଡିଜାଇନ ଟା ବହୁତ ସୁନ୍ଦର ଲାଗୁଛେ। ଆଉ ଯେ ଯେନ୍ଟା ନେବେ ସ୍କ୍ରିନଶଟ ମାରିକିରି ପଠାବେ। ହଁ। ଆମେ ସେଟା କ୍ଲିୟର ଫଟୋ କହିଲେ ଆମେ ଦେଇ ପାରମା। ଦେଖୁନ୍, ଏଟା 3000 ପଡୁଛେ। ଏଟା ଲାଇଟ କଲର ରେ ନା? ପିଙ୍କ ହେ। ପିଙ୍କ ରେ ରେଡ୍ କମ୍ବିନେସନ। ଦେଖୁନ୍। ପିଙ୍କ ପ୍ୟାଣ୍ଟ, ପିଙ୍କ ଉନ୍ନି ଅଛି। ରେଡ୍ ପ୍ୟାଣ୍ଟ, ରେଡ୍ ଉନ୍ନି। ହଁ। 3000 ଟଙ୍କା। ପିଙ୍କ ରେ ରେଡ୍ କମ୍ବିନେସନ ର ଉନ୍ନି ପ୍ୟାଣ୍ଟ ଦିଆଯାଇଛି। ହଁ। 3000 ଟଙ୍କାରେ ଆସି ଯାଉଛି। ଏଟା କୋଣାର୍କ ଚକ୍ରଟା। ଏଟା କୋଣାର୍କ ଚକ୍ର ଆସିଗଲା, ଦେଖୁନ୍। 3000 ଟଙ୍କା। ଏଟା 3000। 3000 ଟଙ୍କାରେ ଆସି ଯାଉଛେ। ଏଟା ବହୁତ ଡିମାଣ୍ଡ ରହୁଛେ, ଆମେ ପୁରେଇ ବି ନାଇଁ ପାରବା। ଏଇଟା ଦେଖୁନ୍, ଡିମାଣ୍ଡ ବହୁତ ଅଛି। ଲାଲ ଥିଲା, ଲାଲ ମିଲବାର ବି ନାଇଁ। ଏଟା ଗୋଟେ ଦେଖାମା ଡିଜାଇନ ଟେ। ଏଟା 3D pattern ହେ। ଆଉ କନେକ୍ସନ ଟା ବହୁତ ସୁନ୍ଦର ଲାଗୁଛେ ଡିଜାଇନ ଟା। ଏଟାର କଲର କମ୍ବିନେସନ ବହୁତ ବଢିଆ ଲାଗୁଛେ। ଅଛି, ଗୋଟେ ଗୋଟେ ଘର ଅଛି, ସପ୍ଟାର ଅଛି। ଏଇଟା କେତେ ପଡୁଛେ? ମାତ୍ର 3100। 3100 ଟଙ୍କାରେ ଆସି ଯାଉଛେ, ଦେଖୁନ୍। ଏଇଟା ଗୋଟେ 3100 ଅଛି, ଏଇଟା ଗୋଟେ ଅଲଗ ଡିଜାଇନ ର ପରଭା। ଏଇଟା ଛୋଟ ଛୋଟ ପରଭାରେ ଅଛି ନା? ଦେଖୁନ୍ ଡିଜାଇନ। ଦେଖୁନ୍ ଏଇଟା କେନ୍ତା ବଢିଆ ଲାଗବା, ଦେଖୁନ୍। ମାତ୍ର 3100 ଟଙ୍କା। 3100 ଟଙ୍କାରେ ଆସି ଯାଉଛେ। ରେଡ୍ ସାଙ୍ଗେ ଏଇଟା ବ୍ଲୁ ର କମ୍ବିନେସନ। ମାତ୍ର 3100। ଏଇଟା ଗୋଟେ ଆସିଗଲା ରାମା ଗ୍ରୀନ। ଟଙ୍କାରେ ରାମା ଗ୍ରୀନ ରେ ରେଡ୍ କମ୍ବିନେସନ ଅଛି। ଏଟା ଚାରଟା ପାନ ପତରରେ ଗୋଟେ ଘର ବନିଛେ। ଦେଖୁନ୍, ଚାରଟା ପାନ ପତରରେ ଏଇଟା। ଇତାର ଅଲଗ ଅଲଗ ଡିଜାଇନ ମାନେ ଆନୁଛୁ। ଏଟା 3000 ଟଙ୍କା ହେବା। 3000 ଟଙ୍କାରେ ଆସି ଯାଉଛେ, ଦେଖୁନ୍। ଏଇଟା ଗୋଟେ ନୂଆ ଡିଜାଇନ ଟେ ହେଇଛି। ଏଇଟା ଗୋଟେ ନୂଆ ଡିଜାଇନ ଟେ, ଦେଖୁନ୍। ଘର ଘର ଅଛି, ଘର ଘର। ଟେରାକୋଟା ବି ଅଛି, ଆଉ ଗଜ ବି ଅଛି। ଗଜ ବି ଅଛି। ଏଇଟା କେତେ ପଡୁଛେ? ଏଇଟା 3000 ଟଙ୍କା। ଏଇଟା ବି 3000 ଟଙ୍କାରେ ଆସି ଯାଉଛେ। ମାତ୍ର 3000। ଆଉ ଉନ୍ନିରେ ଟେରାକୋଟା ଡିଜାଇନ ବି ଦେଇ ଦେଇଛେ ନା, ଦେଖୁନ୍। ହେତାର ମ୍ୟାଚିଂ ରେ ଅଛି। ଏଇଟା ଯେନ୍ କଲର ଅଛି ନା ଡ୍ରେସ, ଏତାର କଲର କମ୍ବିନେସନ ପୁରା ଏକ୍ଜାକ୍ଟ ସେମ୍ ଅଛି। ରେଟ୍ ହେଇ 3000 ଟଙ୍କା। ହେଇ 3000 ଟଙ୍କାରେ ଆସି ଯାଉଛେ। ସବୁ ତ ଇନୁ ଆଫୋର୍ଡେବଲ ପ୍ରାଇସ ରେ ବି ମିଲି ଯାଉଛେ। ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ, ୟୁନିକ୍ ୟୁନିକ୍ ଡିଜାଇନ ରେ ବି ଆସି ଯାଉଛେ। ଯେନ୍ ଦେଖାଲି ନାଇଁ? ହେ ପ୍ୟାଟର୍ନ ରେ, ହଁ। ଖାଲି କଲର ଅଲଗା। କଲରଟା ଅଲଗା ଅଛି, ଦେଖୁନ୍। ଏଇଟା ମେରୁନ କଲର ର ଓନ୍ଲି ପ୍ୟାଣ୍ଟ। ଇଟା ଟିକେ ହେଭି ଅଛି। ସେତାନୁ ଟିକେ ହେଭି ଅଛି ଏଇଟା। ହଁ। ଏଇଟା 3300 ଟଙ୍କା ହଉଛି। ଏଇଟା 3300 ଟଙ୍କାରେ। ଏଇଟା ବହୁତ ହେଭି କାମ ହେଇଛି। ଦେଖୁନ୍। ପାସେ ପାସେ ପୁରା କାମ ହେଇଛି। 3300 ଟଙ୍କାରେ ଏଇଟା ଆସି ଯାଉଛି। ଡିଜାଇନ ପାଖାପାଖି ସେମ୍ ହେ। ଏଇଟା ଗୋଟେ 3000 ଟଙ୍କାରେ। ଏଇଟା ଗୋଟେ ଡିଜାଇନ ତ ଆହୁରି ସୁନ୍ଦର ଲାଗୁଛି। ଦେଖୁନ୍, ଫୁଲ ବଡି ଏଇଟା ଗାଉନ ର ଡିଜାଇନ ଦେଖୁନ୍। ହଁ। ବହୁତ ବଢିଆ ଲାଗବା ଏଇଟା। ଘର ବକ୍ସ ଭିତରେ ଟେରାକୋଟା ବି ଅଛି, ଗଜ ବି ଅଛି। ଆଉ ଗୋଟେ ଗୋଟେ ସପ୍ତା ଅଛି। ହେଇ 3000 ଟଙ୍କାରେ। ହେଇ 3000 ଟଙ୍କାରେ ଏଇଟା ଆସି ଯାଉଛି। ରେଡ୍ ବ୍ଲୁ ର କମ୍ବିନେସନ ଅଛି 3000 ଟଙ୍କାରେ ଦେଖୁନ୍। ପାଖାପାଖି ସେମ୍ ରେଟ୍ ରେ ଆମର ବହୁତ ଭେରାଇଟି ଥିସି। ଏଇଟା 3100 ଟଙ୍କାରେ। ଏଇଟା 3100। ମଠା କଲର ହେ, ଡିପ୍ ମଠା କଲର ହେ। ଡିପ୍ ମଠା କଲର ରେ ଅଛି ଦେଖୁନ୍। 3100 ଟଙ୍କା ଅଛି। 3100 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ନୂଆ ଡିଜାଇନ ଟାଇପ ର ବହୁତ ଚଲୁଛି। ଏଇଟା? ଏଇଟା ଦେଖୁନ୍, ଏଟା ଟେରାକୋଟା ଟିକେ ଅଲଗା। ସେଟା 2800 ନା? ଏଇଟା 3100, ଏଥିର୍ ଲାଗି 3100 କି ତାର କାମ ବହୁତ, ପୁରା ପାସେ ପାସେ। ପୁରା ଲାଗି ଲାଗି କାମ ଅଛି ଦେଖୁନ୍। ରେଡ୍ ରେ ବ୍ଲାକ୍ କମ୍ବିନେସନ। ରେଡ୍ ରେ ବ୍ଲାକ୍ ର କମ୍ବିନେସନ, ୟୁନିକ୍ ଡିଜାଇନ ବି ଅଛି ଏଇଟା ପୁରା। ବହୁତ ଡିମାଣ୍ଡ ଅଛି, ତାର ଜିନିଷ ତ ସହଜେ ନାଇଁ ମିଲବାର। ଏ ମାଛ ଡିଜାଇନ ଅଛି, 3200 ଟଙ୍କା। ଏଇଟା 3200 ଟଙ୍କା। ଦେଖୁନ୍। ବ୍ଲୁ ସାଙ୍ଗେ ବ୍ଲାକ୍ ର କମ୍ବିନେସନ ନା? ମାଛ ପୁରା ଫୁଲ ମାଛ ରହିବା ଗାଉନ ରେ ଦେଖୁନ୍। ଏଇଟା ବି ତ ବହୁତ ବଢିଆ ଲାଗବା। ଏଇଟା ତ ସବୁବେଲେ ଦେଖାସୁଁ ଆମେ। ହଁ, ବୋଇତ। ଏଇଟା ବୋଇତର। ହଁ। ଆମର ସବୁବେଲେ ଷ୍ଟକ୍ ବି ଥିସି। ବୋଇତର। ହଁ, ଏଛେନ୍ ବି ଥିବା, ବ୍ଲାକ୍ ଟା ଇନୁ କେନ୍ ରହିଛି। ଏଇଟା କେତେ ଟଙ୍କା ପଡୁଛେ? ଏଇଟା 3300। ଏଇଟା 3300 ଟଙ୍କା। ଏଇଟା ବ୍ଲାକ୍ ବି ଅଛି। ଆମେ ତ ସବୁ ଭିଡିଓ ରେ ଦେଖାଉଛୁ। ବ୍ଲାକ୍ ଆଉ ରେଡ୍ ଥିସି ନା ଏଇଟା? ହଁ। ଏଇଟା ଗୋଟେ 3400 ଦେଖୁନ୍, ଡିଜାଇନ ନୂଆ ଅଛି ପୁରା। ଏଇଟା ଖୁଲିକି କଲର ଏଇଟା ଅଛି, ବାକି ଡିଜାଇନ ଟା ଦେଖୁନ୍। ରେଡ୍ ଗ୍ରୀନ ରେ ଅଛି। ହେଲା। ହଁ। ଏଟାର ABCD ଲେଖା ହେଇଛି। ଡିଜାଇନ ଟା ABCD ରେ ଡ୍ରେସ ଡିଜାଇନ ଟା ଅଛି। ଦେଖୁନ୍, ABCD ରେ ଆସିଗଲା ଏଇଟା ଡ୍ରେସ ଡିଜାଇନ ଟା। ଏଇଟା ହଉଛି ଦେଖ। ଫୁଲ ବଡିଟା ଦେଖୁନ୍ ଏଇଟା। ଏଇଟା ଫୁଲ ବଡିଟା। ଗାଉନ ବନବା ଏଥି। ଟଙ୍କା, ହଁ। ଏଇଟା ତାର ଗାଉନ। ଏଇଟା ହଉଛି ପ୍ୟାଣ୍ଟ ଉନ୍ନି ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? 3400 ଟଙ୍କା ମାତ୍ର। 3400 ଟଙ୍କା। ହେଥିଲାଗି ତ ଆମେ କହି ପାରୁଛୁ ନା ପୁରା ହୋଲସେଲ ରେଟ୍ ବୋଲି। ଏଇଟା ଦେଖୁନ୍। 3400 ଆସବା। 3400 ଟଙ୍କାରେ ପୁରା ନୂଆ ଡିଜାଇନ ର ସପ୍ତା ଅଛି। ନୂଆ ଡିଜାଇନ ର। ମାତ୍ର 3400 ଆସବା। ଏଇଟା ଉନ୍ନିଟା ଅଛି ଏସ୍ ଡିଜାଇନ ରେ। ଡିଜାଇନ ଅଛି। 3400 ହେବା ଏଇଟା। ଏଇଟା ବହୁତ ଡିମାଣ୍ଡ ରହୁଛି। ଏଇଟା ଯେତେ ଆନଲେ ବି ନାଇଁ ପୁରବାର। ଏଇଟା ବି ବହୁତ ସୁନ୍ଦର ଲାଗବା। ଏଇଟା ଗୋଟେ 3300 ଆସୁଛି। ଏଇଟା ଗୋଟେ 3300 ଟଙ୍କାରେ। ଏଇଟା ସପ୍ତାରେ ଅଛି ପୁରା। ପୁରା ସପ୍ତାରେ। ରେଡ୍ ବ୍ଲାକ୍ ର ସପ୍ତାରେ। ଉନ୍ନି କମ୍ବିନେସନ ବି ଅଛି ରେଡ୍ ବ୍ଲାକ୍ ରେ। ଏଇଟା ଗୋଟେ ଡିଜାଇନ ଅଛି, ଏଇଟା ବି 3300 ଟଙ୍କା, ହେ ତିନି ଲାଇନ ସପ୍ତାର। ଏଇଟା ବି 3300। ଏଇ ସବୁ ଆମର ଦେଖୁନ୍, ସପ୍ତା ଡିଜାଇନ ରେ। ନା, ଆମର ସବୁବେଳେ ଷ୍ଟକ୍ ଥିସି। ହଁ। ଏଥିଲାଗି ଦେଖାସୁଁ ଷ୍ଟକ୍ ଟା କି ଆମେ ଦେଇ ପାରମୁ ବୋଲି। ହେନ୍ ସକାଲୁ ଦୁଇଟା ଅର୍ଡର ହେଇ ସାରିଲାନ ଏଇଟା। ଲାଲ କଲର ଟା। ଏଇଟା? ହଁ, ଲାଲ କଲର ଟା ବୁକ୍ ହେଇ ସାରିଲାନ। ଏଇଟା କେତେ ପଡୁଛେ? ଦେଖୁନ୍, ଏଇଟା ବୁକ୍ ହେଇ ସାରିଲାନ। ଓ, ଏଇଟା ଫିର ବି ମୋନ ଷ୍ଟକ୍ ଅଛି। ଓ, ଷ୍ଟକ୍ ଅଛି। 3300 ଟଙ୍କା। 3300 ଟଙ୍କାରେ ଆସି ଯାଉଛେ। କମ୍ବିନେସନ ଦେଖୁନ୍। ପିଙ୍କ ରେ ବ୍ଲାକ୍ ଅଛି, ଗ୍ରେ ପିଙ୍କ ରେଡ୍ ଅଛି। ହଁ। ଏଇଟା ରେଡ୍ ରେ ବ୍ଲାକ୍ ଅଛି। ରେଡ୍ ରେ ବ୍ଲାକ୍ ଅଛି ନା? ଏଇଟା ବୁକ୍ ବି ହେଇ ସାରିଲାନ ଗୁଟେ ଅଛି। ଏଇଟା କେତେ? 3300? 3300 ଟଙ୍କା। ଏଇଟା ବି 3300, ଦୁଇଟା। 3300। 3300 ଟଙ୍କାରେ ଆସି ଯାଉଛେ। ଡିଜାଇନ ଟା। ଏଇଟା ଗୋଟେ ଦେଖୁନ୍, ସପ୍ତା ଡିଜାଇନ। ବିଚିତ୍ରାପୁରୀ। ବିଚିତ୍ରାପୁରୀରେ। ପାଞ୍ଚ ଲାଇନ ର। ଏଇଟା ବି ହେଇ 3300। ଏଇଟା 3300। 3300 ଟଙ୍କାରେ ଦେଖୁନ୍, ବିଚିତ୍ରାପୁରୀ। ଏଇଟା ଗୋଟେ ଆହୁରି ତାନୁ ବି ହେଭି ଅଛି। ଲେକିନ୍ ରେଟ୍ ଏକା ହେ। ଏଇଟା ତ ବହୁତ ବଢିଆ ଲାଗବା ବନାଲେ ଏଇଟା ଦେଖୁନ୍। ହେଲା। କେତେ ସୁନ୍ଦର ଡିଜାଇନ ଅଛି। ଇଟାନୁ ବହୁତ ହେଭି ଅଛି, କିନ୍ତୁ ସେମ୍ ରେଟ୍ ରଖିଛୁ। ସେମ୍ ପ୍ରାଇସ୍ ପୁରା 3300। 3300। ଦେଖୁନ୍, କେତେ କମ୍ କମ୍ ପ୍ରାଇସ୍ ରେ ଖାଲି ମିଲୁଛି ଦେଖୁନ୍। ହେଥିର୍ ଲାଗି ତ ଆମେ ସବୁବେଲେ କହେସୁଁ କି ଆମେ ରେଟ୍ ସବୁ ହୋଲସେଲ ରେଟ୍। ଆର୍ ଦେଖୁନ୍, ବତେଇ ଦଉଛେଁ, ଆମର୍ ଦୁକାନେ ସବୁ ଫିକ୍ସ ରେଟ୍ ରେ ବିକ୍ରି ହେସି। ଆମେ ବାର୍ଗେନିଂ ନାଇଁ କରୁ। ହଁ। ପୁରା ସବୁ ତ ପୁରା ଏଫୋର୍ଡେବଲ ପ୍ରାଇସ୍ ରେ ମିଲି ଯାଉଛେ। ରେଟ୍ ବହୁତ କମ୍, ହୋଲସେଲ ରେଟ୍। ଆର୍ ସେଥି ଫେର୍ ଆଜ୍ଞା ଗ୍ରାହକ ବାର୍ଗେନିଂ କରବେ ବେଲେ ଆମେ କେନ୍ ଆଡୁ ହଁ କହେମା। ହଁ। ଦେଖୁନ୍, ଏଇଟା ଗୋଟେ ମାଛ ଡିଜାଇନ ରେ ଅଛି। ଏଇଟା ମାଛ ଡିଜାଇନ ରେ। 3300, ଦେଖୁନ୍। 3300 ଟଙ୍କାରେ। ଡିଜାଇନ ଦେଖୁନ୍ ଏଇଟା, ଏଇଟା। ଦେଖୁନ୍, ଡିଜାଇନ ଦେଖୁନ୍। ଚକ୍ରର ଡିଜାଇନ ଅଛି। ମାଛ ଚକ୍ରରେ ଅଛି। ମାତ୍ର 3300 ଟଙ୍କା। 3300 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି, ପୁରା ୟୁନିକ୍ ୟୁନିକ୍। ଏଇଟା ଗୋଟେ ଅଛି ଗ୍ରୀନ ରେ ବ୍ଲାକ୍, ଗ୍ରୀନ ରେ ହ୍ୱାଇଟ। ହ୍ୱାଇଟ। ଏସ୍ ଡିଜାଇନ ରେ ଅଛି। ଏ ଟିକଲି ସପ୍ତା ଫୁଲ ରେ ଅଛି, ପୁରା ଟିକଲି ସପ୍ତାରେ ଅଛି ଗାଉନ ଟା। 3300 ଟଙ୍କା ଏଇଟା। ଏଇଟା ସେ ବୋଇତ ଯେନ୍ କହୁଥିଲି ରହିଛି ବୋଲି, ଏଇଟା। Black colour, black red ରେ। ବ୍ଲାକ୍ କମ୍ବିନେସନ ଟା ଦେଖି ଦଉଛେଁ। ଏଇଟା ବି ଦେଖୁନ୍, ହେଇ 3300 ଟଙ୍କା। 3300 ଟଙ୍କା। ଏଇଟା ବି ଆସି ଯାଉଛି 3300 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଅଛି ଡିଜାଇନ, ନୂଆ ଡିଜାଇନ ଟେ ଅଛି ଏଇଟା ସପ୍ତାରେ। ଏଇଟା ଦେଖୁନ୍, ସପ୍ତାରେ। ବ୍ଲୁ ବୋଇତ ଅଛି। ବ୍ଲୁ ବୋଇତ। କଲର ହେଲା। ତିନିଟା। ଦେଖୁନ୍, ତିନିଟା କଲର ଆସିଛି। ଏଇଟା ଗ୍ରୀନ ରେଡ୍ ରେ ଅଛି, ଏଇଟା ଅଛି ବ୍ଲାକ୍ ରେଡ୍ ରେ ଅଛି, ଆଉ ଏଇଟା ଅଛି ବ୍ଲୁ ରେଡ୍ ରେ ଅଛି। ହେଇ 3300 ଟଙ୍କାରେ ଆସି ଯାଉଛି। ଦେଖୁନ୍, ହେଇ 3300 ଟଙ୍କାରେ ଏଇଟା ଆସି ଯାଉଛି, ତିନିଟା କଲର ଆସି ଯାଉଛି। ଯାହାକେ ଯେନ୍ଟା ଭଲ ଲାଗ୍ବା ସେ ନେଇ ପାରବା। କଲର ସେଟିଂ କରବାର ଲାଗି ଯେତେ ହେଇ ପାରବା ବୋଇଲେ କାନ କରି ପାରମା। ଆର୍ ଯେନ୍ଟା ନାଇଁ ଥିବା ତ ହେଟା ଦେଖେଇ ନାଇଁ ପାରମା ଆମେ। ହଁ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଟିକଲି ଉନ୍ହିରେ ଅଛେ। ଇ ସପ୍ଟା ଯେନ୍ତା ଅଛେ, ହଁ। ଉନ୍ହିରେ ବି ଏନ୍ତା ଟିକଲି ଅଛେ। ଏଇଟା କେତେ ପଡୁଛେ? ଏଇଟା ବି ହେଇ 3300। ହେଇ 3300 ଟଙ୍କା। 3300 ଟଙ୍କା। ଦେଖୁନ୍, ହେଇ 3300 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ହେଇ ତିନ୍ ଲାଇନ ର ଯେନ୍ ଅଛି। ଏଇଟା ତିନ୍ ଲାଇନ ର। 3400। ଏଇଟା 3400? ହଁ। ଦେଖୁନ୍, ହେଇ 3400 ଟଙ୍କା, 3400 ଟଙ୍କାରେ। ଏଇଟା ବଡ ବଡ ସପ୍ଟା ଅଛେ ନା ପୁରା? ବଡଟେ। ଏଇଟା ତାର ବାଦ ଦେଖୁନ୍। ଏଇଟା ଦେଖୁନ୍, ଏଇଟା ଗୋଟେ ପୁରା ଦେଖୁନ୍, କେନ୍ତା ସୁନ୍ଦର ଲାଗ୍ବା ଯେ। ଏଇଟା? 3400 ଆସୁଛେ। 3400। ହଲ୍ ନଙ୍ଗଲ ସବୁ ଯେନ୍ ଅଛି, ହେ ଡିଜାଇନ ଟା। ଏଇଟା ହଲ୍ ନଙ୍ଗଲ ଶଗଡ଼ ଗାଡ଼ି ଡିଜାଇନ ରେ ଅଛି। ଶଗଡ଼ ଗାଡ଼ି, ତାର ଡ୍ରେସ ର କପଡ଼ାର ନାଁ ଶଗଡ଼ ଗାଡ଼ି। ଏଇଟା। ମାତ୍ର 3400 ଟଙ୍କା। ଦେଖୁନ୍। ରାମା ଗ୍ରୀନ ର ଉନ୍ନି। ହଁ, ଆଗ ତ 4000 ଟଙ୍କା ବିକ୍ରି ହଉଥିଲା। ଏଇଟା? 4045 ତକ ବିକି ଆମେ। ଓ, ଏତେ କମ ହେଇଯାଇଛେ ଏଇଟା କେ? ଯେନ୍ଟା କମିଛେ କେନ? ଏଇଟା 3400 ଟଙ୍କା ଆସୁଛେ। 3400 ଟଙ୍କା। ରାମା ଗ୍ରୀନ ରେ ବ୍ଲାକ୍ କମ୍ବିନେସନ। ଏଇଟା ଗୋଟେ ଡିଜାଇନ ଅଛି 3400 ରେ। ଏଇଟା ଗୋଟେ ଡିଜାଇନ ଅଛି। ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା 3400? ହଁ। ଏଇଟା ଗୋଟେ ଦେଖୁନ୍। ଘର ପୁତଲି ଅଛି। ଡିଜାଇନ ଅଛି। ମାତ୍ର 3400 ଟଙ୍କା। ଏଇଟା 3400 ଟଙ୍କାରେ ଆସି ଯାଉଛି ଦେଖୁନ୍। ପୁରା ଟେରାକୋଟା ଲାଇନ ଲାଇନ କରି ଅଛି। ଗୋଟେ ପେରେ ପେରେ ଯେନ୍ ଡିଜାଇନ ଥିସି ଶାଢ଼ୀ ଦିକି, ହେନ୍ତି ପେରେ ପ୍ୟାଟର୍ନ ର ଦେଖୁନ୍। ଏଇଟା ହେନ୍ତା ପ୍ୟାଟର୍ନ ରେ ଅଛି। ମାତ୍ର 3400। 3400 ଟଙ୍କାରେ। ଏଇଟା ଗୋଟେ ଅଛି ବ୍ଲୁ, ବ୍ଲାକ୍ ବ୍ଲୁ ର କମ୍ବିନେସନ ଅଛି। ବ୍ଲାକ୍ ବ୍ଲୁ ରେ ଅଛି। ମାତ୍ର 3400 ଟଙ୍କା। ଏଇଟା ବି 3400। ଦେଖୁନ୍, 3400 ଟଙ୍କାରେ। ଏଇଟା ବିଚିତ୍ରାପୁରୀ। ଏଇଟା ବିଚିତ୍ରାପୁରୀ ଆସିଗଲା। ଏଇଟା ତ ଏଭରଗ୍ରୀନ ହେ, ସବୁବେଲେ ଷ୍ଟକ୍ ଥିସି। ଏଇଟା ତ ସବୁବେଲେ ବଢିଆ ଲାଗ୍ସି ବି ନା ଏଇଟା। ଏଇଟା ଯେତେ ପୁରୁଣା ହେଲେ ବି ଜଣେ ପିନ୍ଧଲେ ନୂଆ ହେ। ଏଇଟା 3400। 3400। ତ ସବୁ ୟୁନିକ୍ ଡିଜାଇନ ମାନେ ହେ। ଏଇଟା ଗୋଟେ ଦେଖାମା ସ୍ୱସ୍ତିକ ରେ। ଏଇଟା ସ୍ୱସ୍ତିକ ଡିଜାଇନ ରେ ଆସିଗଲା ଦେଖୁନ୍। ବହୁତ ବଢିଆ ଲାଗୁଛେ। ହେଥିଲାଗି ମୁଇଁ ଏଇଟା ବାରମ୍ବାର ଆନୁଛେ, ଏଛେନ୍ ମାଗୁଛନ୍। ତାର କଲର କମ୍ବିନେସନ ଟା ବହୁତ ୟୁନିକ୍ ଲାଗୁଛେ। ହଁ। ଏଇଟା ଦେଖୁନ୍। ମାତ୍ର 3400 ଟଙ୍କା। ଏଇଟା ବି 3400। ଦେଖୁନ୍, 3400 ଟଙ୍କାରେ ଆସି ଯାଉଛେ ଏଇଟା। ଏଇଟା ଗୋଟେ ଡିଜାଇନ ଅଛି। ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ରେ ଏଇଟା। ସପ୍ଟା ଡିଜାଇନ। ଆଉ ବହୁତ ସୁନ୍ଦର ବି ଲାଗୁଛେ। ଆଉ ତାର ଏଇଟା କେତେ ଟଙ୍କା ପଡୁଛେ? ଅଛି 3400 ଟଙ୍କାରେ। 3400 ଟଙ୍କାରେ। ଆଉ ତାର ଉନ୍ନିଟା ପୁରା ୱାର୍କ ଅଛି କେନ୍ଟା? ହଁ, ବାନ୍ଧ ପୁରା ଫୁଲ ବଡି ବାନ୍ଧରେ ଅଛି। ଫୁଲ ବାନ୍ଧରେ ଅଛି। ମାତ୍ର 3400। 3400 ଟଙ୍କାରେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ ଟେ ଅଛି ଯେ। ଏଇଟା ଗୋଟେ ଡିଜାଇନ ଟେ। ଏଇଟା ବି 3400 ଆସୁଛେ। ଏଇଟା ବି 3400 ଆସୁଛେ। ଏଇଟା ଗୋଟେ ଟାଇପ ର ସପ୍ଟା ହେ। ଏଇଟା କେତେ? 3400 କହିଲେ ନା? ହଁ। ଏଇଟା 3400 ଟଙ୍କାରେ। ଏଇଟା ଗୋଟେ ଡିଜାଇନ ଟେ। ଏଇଟା ଗଲା ଥର ବି ଦେଖିଥିଲି, ଏଛେନ୍ ବି ଦେଖଉଛେ। ଚକ୍ର ଡିଜାଇନ ଅଛି, ହାତୀ ଡିଜାଇନ ଅଛି। କୋଣାର୍କ ଚକ୍ର ରହୁଛେ ମଝିରେ। ଗୋଟେ କୋଣାର୍କ ଚକ୍ର, ହଁ, ହେଲା, ଆଉ ହାତୀ, ଇ ଘୋଡା। ଘୋଡା ଅଛି। ହଁ, ଏଇଟା ହଉଛି ତାର ଉନ୍ନିଟା। ଏଇଟା ମାତ୍ର 3400। 3400 ଟଙ୍କାରେ ଆସି ଯାଉଛି ଏଇଟା। ଏଇଟା କଲର କମ୍ବିନେସନ ଦେଖାଲା। ଆଉ ଗୋଟେ ତାର କଲର କମ୍ବିନେସନ ଅଛି। ଦେଖୁନ୍। ମେରୁନ ରେ ୟେଲୋ। ମେରୁନ ରେ ୟେଲୋ, ସେଟା ବ୍ଲାକ ରେ ୟେଲୋ ଥିଲା। ଆଉ ଏଇଟା ମେରୁନ ରେ ୟେଲୋ ଅଛି, ଦେଖୁନ୍। ୟେଲୋ ରେଡ, ବାକି ତାର ହିସାବରେ କମ୍ବିନେସନ କରାହେଇଛି। ହଁ, ଏଇଟା କେତେ ପଡୁଛି? ଏଇଟା ହେଇ ସେମ ରେଟ ହେ, 3400। 3400 ଟଙ୍କାରେ ଦେଖୁନ୍। ତ ଏଇଟା ଗୋଟେ ଡିଜାଇନ ଟେ ଅଛି ସପ୍ଟାରେ, ଏଇଟା ଗୋଟେ ଆହୁରି ନୂଆ ଡିଜାଇନ ଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ୟୁନିକ ଡିଜାଇନ ଟେ ଆସିଗଲା, ସପ୍ଟା ଡିଜାଇନ। 3400 ଟଙ୍କା। 3400 ଟଙ୍କା। ଦେଖୁନ୍ ଏଇଟା, ଏଇଟା 3400 ଟଙ୍କାରେ ପାଞ୍ଚ ଲାଇନ ସପ୍ଟା ଦେଇଛେ। ଏ ଡିଜାଇନ ଟେ ଦେଖମା, 3600 ରେ। ଏଇଟା 3600 ଟଙ୍କାରେ ଦେଖୁନ୍। ମେରୁନ, ଏଇଟା ଟେରାକୋଟା ଟିକେ ଅଲଗ ଟାଇପ ର ଅଛି। ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ଟେରାକୋଟା ଘର ଘର ଅଛି, ପୁରା ଗୋଟେ ଗୋଟେ ଲାଇନ ଅଛି। ଆଉ ରାଉଣ୍ଡ ଟେରାକୋଟାରେ ବି ବନିଛି ଏଇଟା। ଏଇଟା ହେଇ 3600 ଟଙ୍କା ହଉଛି। ଏଇଟା 3600 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ସପ୍ଟାଟେ ଅଛି, 3600 ଟଙ୍କା ଥି। ଏଇଟା 3600 ଟଙ୍କାରେ। ସପ୍ଟା ଅଛି, ହଁ, ଡିଜାଇନ ଟା। ପୁରା ୟୁନିକ ଲାଗୁଛି। ସବୁବେଳେ ଦେଖାସୁଁ, ସବୁବେଳେ ବିକୁଛୁ ବି। ହେଥିଲାଗି ସବୁବେଳେ ଦେଖାସୁଁ, ବିକୁଛୁ ବି ଏନ୍ତା। ହଁ। ଏଇଟା 3600? 3600 ମାତ୍ର। ୟେଲୋ ରେଡ ର କମ୍ବିନେସନ। 3600 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ 3600 ଟଙ୍କା। ଏଇଟା ଗୋଟେ ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଡିଜାଇନ ଟା ବହୁତ ୟୁନିକ ଅଛି। ଟିକେ ଅଲଗ ଟାଇପ ର ଅଛି। ଏଇଟା ପିନ୍ଧଲେ ତ ବହୁତ ବଢିଆ ଲାଗବା ଏଇଟା ବନାଲେ। ମାତ୍ର 3600 ଟଙ୍କା। ଏଇଟା 3600 ଟଙ୍କାରେ ଆସି ଯାଉଛେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ ଏଇଟା ଅଛି। ଭିଡିଓ ଦେଖୁନ୍, ସେଲ୍ ଅର୍ଡର କରୁନ୍, ଏନ୍ତା କଲେକ୍ସନ ଆଉ କାହିଁ ବି ପାଇ ନା ପାରନ୍। 3600। ଏଇଟା ବି 3600। ବହୁତ ହେଭି ଅଛି। ଏଇଟା ବି ବହୁତ ବଢିଆ ଲାଗବା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ମାତ୍ର 3600 ଟଙ୍କା। 3600 ଟଙ୍କାରେ। ରେଡ କଲର ର ପେଣ୍ଟ ଉନ୍ନି ଅଛି ନେ? ଏସ୍ ଡିଜାଇନ ରେ ଅଛି। ଏସ୍ ଡିଜାଇନ ରେ ଅଛି। ରେଡ ବ୍ଲାକ ର କମ୍ବିନେସନ। 3600 ଟଙ୍କାରେ। 3600 ଟଙ୍କା। ଦେଖୁନ୍, ଏଇଟା ଗୋଟେ। ଏଇଟା ସବୁ 3600। ଦେଖୁନ୍ ଡିଜାଇନ। କଲର ଦେଖୁନ୍ ଆମର ପାସେ। କଲର। ଏଇଟା ସବୁବେଳେ ଅଛି। ଏଇଟା ଚାରିଟା କଲର। ସବୁବେଳେ। ହଁ। ଏଇଟା ଦେଖୁନ୍, ଏଇଟା ଆସିଗଲା ୟେଲୋ ବ୍ଲାକ ରେ 3600 ଟଙ୍କା। ଏଇଟା ରେଡ ବ୍ଲାକ। ଏଇଟା ରେଡ ବ୍ଲାକ ରେ, ଏଇଟା ବି 3600 ଟଙ୍କାରେ ଦେଖୁନ୍। ଏଇଟା ଗ୍ରୀନ ରେଡ। ଗ୍ରୀନ ରେଡ ରେ ସେମ ଡିଜାଇନ, କଲର ଅଲଗା ଖାଲି, 3600 ଟଙ୍କା। ଏଇଟା ବ୍ଲୁ ରେଡ। ଏଇଟା ବ୍ଲୁ ରେଡ ରେ ଆସିଗଲା। ମାତ୍ର ହେଇ 3600 ଟଙ୍କାରେ ଏଇଟା ଆସି ଯାଉଛେ। ଚାରଟା କଲର ଅଛି। ଏଇଟା ଦେଖାମା, ପୁରା ୟୁନିକ ୟୁନିକ ଡିଜାଇନ ମାନେ ଅଛି। ଏଇଟା ଗୋଟେ। ଇଟା ଥରେ ଆନଲା ବେଲୁ ଆଉ ମୁଇଁ ପୁରେଇ ନା ପାରବାର, ଫେର୍ ଏଇଟା। ଇଟା ପୁରା ଡିମାଣ୍ଡିଂ। ହଁ। ଦେଖୁନ୍, ଇଟା ଗୁଟେ ବହୁତ ଡିମାଣ୍ଡରେ ଥିଲା ଇଟା। ଇଟା 3600। 3600 ଟଙ୍କାରେ। ଦେଖୁନ୍, ଆମର ସବସ୍କ୍ରାଇବର ମାନଙ୍କର ଲାଗି କେତେ ସୁନ୍ଦର ସୁନ୍ଦର କଲେକ୍ସନ ପୁରା ଏଫୋର୍ଡେବଲ ପ୍ରାଇସରେ ମିଲି ଯାଉଛେ। ବହୁତ କମ ରେଟରେ। ଇଟା ବି ରେଡ ୟେଲୋରେ। ରେଡ ୟେଲୋରେ। ଇଟା ତ ସବୁବେଲେ ବିକ୍ରି ହେସି। ଇଟା 3600 ଟଙ୍କାରେ। 3600 ଟଙ୍କା। ଦେଖୁନ୍, 3600 ଟଙ୍କାରେ ଇଟା ଆସି ଯାଉଛେ। ଇଟା ହେନ୍ ଦେଖାଲି ନା? ହଁ। ସେଟା ଅଲଗ ଡିଜାଇନ ହେ, ଇଟା ଅଲଗ ଡିଜାଇନ ହେ, 3600 ଟଙ୍କା। ଇଟା ଟେରାକୋଟା ବି ଅଛି, ଆଉ ଗୋଟେ ବଡ ସପ୍ଟା ଅଛି। ଦେଖୁନ୍, ଫୁଲ ଦେଖୁନ୍, କେନ୍ତା ବଢିଆ ଲାଗବା ଇଟା। ଗୋଟେ ଲାଇନ ଟେରାକୋଟା। ହେଲା, ଇଟା 3600 ହେ। 3600 ଟଙ୍କାରେ। ସବୁବେଲେ ମିଲୁଛେ ଏ ସବୁ ଡିଜାଇନଟା। ମେରୁନ କଲରର ପ୍ୟାଣ୍ଟ ଉନ୍ହି ଅଛି। ମେରୁନ କଲର ପ୍ୟାଣ୍ଟ ଉନ୍ହି ଅଛି। ଦେଖୁନ୍, 3600 ଟଙ୍କାରେ ଇଟା ଆସି ଯାଉଛେ। ଇଟା ହେଇ ତାର ଡିଜାଇନ ହେ। ଇଟା କଲରଟା ଖାଲି ଅଲଗା ଅଲଗା ଅଛି। କଲରଟା ଖାଲି ତିନିଟା କଲର। ତିନିଟା କଲରରେ ଅଛି। ଇଟା ପର୍ପଲରେ ଅଛି, ଇଟା ବ୍ଲୁରେ ଅଛି। ରାମା ଗ୍ରୀନ। ରାମା ଗ୍ରୀନ, ରାମା green blue. ଏଇ 3600 ଟଙ୍କାରେ। ହଁ। ଇଟା ପିଙ୍କ ବ୍ଲାକର। ଇଟା ପିଙ୍କ ବ୍ଲାକରେ ଅଛି, 3600 ଟଙ୍କାରେ ଆସି ଯାଉଛେ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ଏଇ 3600 ଟଙ୍କାରେ ଇଟା ମିଲିଯିବା। ତାର ବାଦ ଇଟା ଗୋଟେ ଦେଖୁନ୍। ଇଟା ଶଙ୍ଖ ଡିଜାଇନ। ଇଟା ଶଙ୍ଖ ଚକ୍ରରେ, ଇଟା ଶଙ୍ଖ ପଦ୍ମରେ ଅଛି। ଶଙ୍ଖ ପଦ୍ମ ମାଛ। ମାଛ ଡିଜାଇନ ଅଛି। ଇଟା କେତେ ଟଙ୍କା ପଡୁଛେ? ଟେରାକୋଟା ଉନ୍ହି ଅଛି। ଏଇ 3600 ଟଙ୍କା। ଏଇ 3600 ଟଙ୍କାରେ ଆସି ଯାଉଛେ। ଇଟା ଗୋଟେ ଡିଜାଇନଟେ ଅଛି। ଇଟା ଗୋଟେ ଡିଜାଇନ ଆସିଗଲା ଦେଖୁନ୍। ଅଛି ସପ୍ଟାଟା। ମାତ୍ର 3600 ଟଙ୍କା। ଏଇ 3600 ଟଙ୍କା। ଦେଖୁନ୍, ଏଇଟା ବି ବହୁତ ବଢିଆ ଲାଗୁଛେ। ହ୍ୱାଇଟ ରେଡରେ ଅଛି, ୟେଲୋ କଲର। ଏଇଟା ନୂଆ ନୂଆ ଆସିଛି। ଏଇଟା ପୁରା ନୂଆ ଆସିଛି ନା? ବ୍ଲାକଟା ଆଇଥିଲା ଯେ ଭିଡିଓ ନା କରି ସରିଗଲାନ। ହଁ। ଏଇଟା ଗୋଟେ କମ୍ବିନେସନଟେ। ଦେଖୁନ୍ ଡିଜାଇନଟା। ଏଇଟା ଦେଖୁନ୍। 3600 ଏଇଟା। ଏଇଟା ବି 3600। ଏଇଟା ବି ତିନିଟା କଲର। ଏଇଟା ବି ତିନିଟା। 3600 ଟଙ୍କା ସେଟ୍। 3600। ଏଇ କଲରଟା ବହୁତ ବଢିଆ ଲାଗୁଛେ ଦେଖୁନ୍। ଏଇଟା ରାମା ଗ୍ରୀନ ବ୍ଲାକ ତ ସବୁବେଳେ ଡିମାଣ୍ଡ। ଏଇଟା ବି ବହୁତ ବଢିଆ ଲାଗବା। 3600 ଟଙ୍କାରେ ଆସି ସବୁ 3600 ଟଙ୍କା ହିଁ ଆଉଛି। ଯେତେ ବି ଦେଖଉଛୁ ଏଇ ଗୁଟେ ଡିଜାଇନରେ, ସବୁ 3600 ଆସୁଛି। ଏଇଟା ସବୁବେଲେ ବି ମିଲୁଛେ, ସବୁବେଲେ ଷ୍ଟକ୍ ରଖୁଛୁ। ଆମେ କଲର ସବୁବେଲେ ମେଣ୍ଟେନ କରସୁଁ ବୋଲି ଭେରାଇଟି ପାଇ ପାରସୁଁ, ଭେରାଇଟି ସାଙ୍ଗେ କଲର। ଏଇଟା ଗୋଟେ 3800 ଟଙ୍କା ଅଛି, ନୂଆ ଡିଜାଇନଟେ। ଏଇଟା ଗୋଟେ ଦେଖୁନ୍, 3800 ଟଙ୍କା। ଦେଖୁନ୍, ଏଇଟା ଗୋଟେ କେନ୍ତା ଲାଗବା ଦେଖୁନ୍। 3800। ଥମ୍ବନେଲରେ ଏଇ ଫଟୋଟା ଦିଆ ହେଇଛି। ଓ, ଥମ୍ବନେଲରେ ଏଇଟା ଯେନ୍ ରହିଛେ, ଏଇଟା ନା? ଏଇଟା 3800 ଟଙ୍କା। 3800 ଟଙ୍କାରେ ଏଇଟା ଆସି ଯାଉଛି। ବହୁତ ହେଭି ଲାଗୁଛି। ଏଇଟା ଗୋଟେ 3800। ଏଇଟା ଗୋଟେ 3700ରେ ଅଛି। ଏଇଟା ଗୋଟେ 3700। ସପ୍ଟାରେ ଟେରାକୋଟା ଅଛି। ହଁ, ହଁ। 3700 ମାତ୍ର। 3700 ଟଙ୍କାରେ। ଏଇଟା ଡିଜାଇନ ବି ଉନ୍ହି ବଢିଆ ଦଉଛି। ଏଇଟା ରେଡ୍ ଆଉ ଗ୍ରୀନରେ ଅଛି ନା? ଗ୍ରୀନରେ ଅଛି କମ୍ବିନେସନ। ଏଇଟା ମାତ୍ର 3700 ଟଙ୍କା। 3700 ଟଙ୍କାରେ ଆସି ଯାଉଛି ଏଇଟା ଦେଖୁନ୍। ଏଇଟା ବି 3700 ଅଛି, ବହୁତ ହେଭି ଲାଗୁଛି। ଏଇଟା ବି 3700 ଟଙ୍କାରେ। 3700 ବିକୁଛେ, ବାହାରେ ଡିସକାଉଣ୍ଟ ପାଇକରି 1000 ପ୍ଲସ୍ ହେ। ହଁ, ହଁ। ଦେଖୁନ୍। ଇନୁ ପୁରା ହୋଲସେଲ ପ୍ରାଇସରେ ମିଲି ଯାଉଛି। ହେଥିର୍ ଲାଗି ତ ଆମେ ଫିକ୍ସ ରେଟରେ ବିକୁଛୁଁ। ହୋଲସେଲ ରେଟ ବାକି। ଏଇଟା? ଏଇଟା 3700। 3700। 3700। ଏଇଟା ଗୋଟେ ଦେଖୁନ୍, ହାଫ ସପ୍ଟାରେ। ଏଇଟା ହାଫ ସପ୍ଟାରେ। ଏଇଟା ଗୋଟେ ସୁନ୍ଦର ଲାଗବା ଦେଖୁନ୍। ଏଇଟା ବି 3700। ଏଇଟା ବି 3700। ବ୍ଲାକ୍ ଆଉ ରେଡରେ ଅଛି ନା? କମ୍ବିନେସନ। ଏଇଟା ବହୁତ ବିକ୍ରି ବି ହେସି। ଏଇଟା 3700 ଟଙ୍କାରେ। ଏଇଟା ଗୋଟେ ଡିଜାଇନଟେ ହେଇଛି, ନୂଆ ହେଇଛି ପୁରା। ଏଇଟା ଗୋଟେ ଦେଖୁନ୍, ନୂଆ ଡିଜାଇନଟେ ଆସିଛେ। କାଏଁ ଡିଜାଇନଟା ନା ଖୁଲେ ନା, ଏଇଟା ଜଣା ନା ପଡେ। ଦେଖୁନ୍, ପିନ୍ଧଲେ କେନ୍ତା ବଢିଆ ଲାଗବା ଦେଖୁନ୍, ଏଇଟା ବନାଲେ। ଡିଜାଇନ। ଏଇଟା ଡିଜାଇନ ଦେଖୁନ୍। ଟେରାକୋଟା ଅଛି, ସପ୍ଟାରେ ଟେରାକୋଟା ଅଛି। ସପ୍ଟାରେ ଏଇଟା ଅଛି ଟେରାକୋଟା ଡିଜାଇନ ଦେଖୁନ୍। ସପ୍ଟାରେ ଟେରାକୋଟା ଅଛି। ଗୁଟେ ଲାଇନ ସପ୍ଟା, ଆଉ ଗୁଟେ ଲାଇନ ଟେରାକୋଟା ଅଛି। ଏଇଟା ତାର ପ୍ୟାଟର୍ନ। ଏଇଟା କେତେ ଟଙ୍କା ପଡୁଛେ? ଏଇଟା 3800। 3800 ଟଙ୍କାରେ ଆସି ଯାଉଛି। ଡିଜାଇନ ବି ବହୁତ ୟୁନିକ ଲାଗୁଛି, କଲର କମ୍ବିନେସନ ବି ଏକ ନମ୍ବର ଅଛି। ମାତ୍ର 3800 ଟଙ୍କା। 3800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଡିଜାଇନଟେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଡିଜାଇନ ଆସିଗଲା। ମାତ୍ର 3800 ଟଙ୍କା, ପୁରା ରେଡିୟମ ବାଗି ଅଛି ପୁରା। ଏଇଟା 3800 ଟଙ୍କା, ରେଡ ବ୍ଲାକର ହେଭି ସପ୍ଟା ଅଛି। 3800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖେଇଥିଲି, ଫେର ଆସୁଛି ଥାନ। ଏଇଟା ଗୋଟେ। ଥାନ ବି ଆସୁଛି, ସେଟ୍ ବି ଆସୁଛି। ସେଟ୍ ବି ଆସିଛେ। ଦେଖୁନ୍। ଥାନ ଆଉ ତ ନାଇଁ ନ, ହଁ। ବାକି ସେଟ୍ ଅଛି। ସେଟ୍ ଅଛି, ଦେଖୁନ୍। ଏଇଟା ଆସିଗଲା ତାର ଗାଉନଟା ଦେଖୁନ୍। ଏଇଟା ଢୋଲରେ ଅଛି, ଢୋଲ। ଗୁଟେ ଲାଇନ ସପ୍ଟା, ଗୁଟେ ଲାଇନ ଡିଜାଇନ। ଗୁଟେ ଲାଇନ କଲସ ସପ୍ଟା, ଗୁଟେ କଲସ, ତାପରେ ଗୁଟେ ପରଭା ଡିଜାଇନ ଗେଟ୍ ଅଛି, ଗୁଟେ ସପ୍ଟା, ଗୁଟେ ବାଜା, ହେଲା? ଏଇଟା ହଉଛି ପ୍ୟାଣ୍ଟ ଓଢନୀଟା ନା? ଏଇଟା କେତେ ପଡୁଛେ ତାର ପ୍ରାଇସଟା? 3800 ଟଙ୍କା ଅଛି। 3800? 3800 ଟଙ୍କାରେ ଆସି ଯାଉଛି। ଡିଜାଇନ ମାନେ ଅଛି, 3800 ଟଙ୍କା ଅଛି। ଏଇଟା ଗୋଟେ ବକ୍ସ ଭିତରେ ଅଛି। ବକ୍ସ ଭିତରେ ସପ୍ଟା ଅଛି, ହେଲା? ହଁ। ଆର ଲାଇନ ଲାଇନ କରି ଦେଖୁନ୍, ତାର ୟୁନିକ ପୁରା କମ୍ବିନେସନଟା ଏକ ନମ୍ବର ଅଛି। ଏଇଟା କେତେ ପଡୁଛେ? ମାତ୍ର 3800 ଟଙ୍କା। 3800 ଟଙ୍କାରେ ଆସି ଯାଉଛି, ଦେଖୁନ୍। ଏଇଟା ହାଫ ସପ୍ଟାରେ ଅଛି। ଏଇଟା ହାଫ ସପ୍ଟାରେ ଅଛି। ଏଇଟା କମ୍ବିନେସନଟା ବଢିଆ ଲାଗ୍ସି। ସବୁବେଲେ ମିଲସି ସବୁ ଜିନିଷଟା। ଦେଖୁନ୍ କମ୍ବିନେସନ। ହ୍ୱାଇଟ କଲରର ପ୍ୟାଣ୍ଟ ଓଢନୀ ଅଛି। ଇଟା କେତେ ପଡୁଛେ? ବହୁତ ଉନି ହେଭି ଅଛେ। ହେଇ 3800 ଟଙ୍କା। ହେଇ 3800 ଟଙ୍କାରେ ଆସି ଯାଉଛେ ଇଟା ଦେଖୁନ୍। ତାର ବାଦ ଇଟା ଗୋଟେ ଦେଖୁନ୍। 3800 ଟଙ୍କା ଅଛି। ଇଟା 3800। ବହୁତ ହେଭି ଅଛି ସପ୍ତା। ଦେଖୁନ୍, ଇଟା 3800 ଟଙ୍କାରେ ଆସି ଯାଉଛେ। ପୁରା ହେଭି। ହେଭି ସପ୍ତା ଅଛି। ମାତ୍ର 3800 ଟଙ୍କା। 3800 ଟଙ୍କାରେ ଇଟା ଦେଖୁନ୍। ଇଟା ଗୋଟେ ଯେନ୍ ବ୍ଲାକ୍ ର ଦେଖାଲି। ଇତାର ଇ ଡିଜାଇନ ସେମ୍। ଇ ବ୍ଲାକ୍ ର ଇଟା ଆସିଗଲା। ବ୍ଲାକ୍ ବ୍ଲୁ କଲର। ବ୍ଲୁ ଅଛି। ହଁ। ବ୍ଲାକ୍ ରେ ରେଡ୍ ଅଛି। ଇଟା ବ୍ଲୁ ରେ ରେଡ୍ ଅଛି। ଏଇ ସେମ୍ ରେଟ୍ ହେ। ହଁ। 3800 ଟଙ୍କା। 3800 ଟଙ୍କାରେ। ଇଟା ଗୋଟେ ପାନ ପତର ଡିଜାଇନ ରେ ଅଛି, 3800 ଟଙ୍କାରେ। ହଁ, ବହୁତ ୟୁନିକ୍ ବି ଲାଗୁଛି। ଦେଖୁନ୍, ପାନ ପତର ଡିଜାଇନ ଆଉ ସପ୍ତା ମିକ୍ସ ଅଛି। ଏଇଟା ହେଇ 3800 ଟଙ୍କାରେ ଆସି ଯାଉଛି, ଦେଖୁନ୍। ପାନ ପତର ଡିଜାଇନ ସପ୍ତାରେ ଅଛି। ରେଡ୍ ବ୍ଲୁ ର କମ୍ବିନେସନ। କମ୍ବିନେସନ ରେ ଅଛି। ଏଇଟା ଗୋଟେ ହାତୀ ଡିଜାଇନ ର ଅଛି, 3500 ଟଙ୍କା। ଏଇଟା ବି ତ ବହୁତ ଚାଲଛି ନା? ବହୁତ ମୁସ୍କିଲ ରେ ମିଲିଛି ଗୁଟେ। ଫେର ଇଟା ରାମା ଗ୍ରୀନ ର ଆସୁଛି। ଇଟା ଦେଖୁନ୍, ଇଟା ରାମା ଗ୍ରୀନ ର ନେକ୍ସଟ ଭିଡିଓ ରେ ଆସିଯିବା ନା? ହଁ, ଏଇଟା ଦେଖୁନ୍, ପିଙ୍କ ରେ ଅଛି। ବହୁତ କମ୍ବିନେସନ। ଏଇଟା କେତେ ଟଙ୍କା ପଡୁଛେ? ଏ 3500 ଟଙ୍କା। 3500 ଟଙ୍କା। ଏଛେନ୍ ଦେଖମା, ପୁରା ସେଟ୍ ମାନେ ଅଛି। କଲର କମ୍ବିନେସନ ଖାଲି ଅଲଗା। ଦେଖୁନ୍। ଏଇଟା ଗୋଟେ ଟିକଲି ସପ୍ତା ର ଓହ୍ନି ଅଛି। ଏଇଟା ଡିଜାଇନ ବ୍ଲାକ୍ ରେ ପିଙ୍କ କମ୍ବିନେସନ। ଏଇଟା ସପ୍ତା ଟିକଲି ରେ ଅଛି। ହଁ। ଏଇଟା କେତେ ପଡୁଛେ? ଏଇଟା 3800 ଟଙ୍କା। 3800 ଟଙ୍କାରେ ଆସି ଯାଉଛି। କମ୍ବିନେସନ ଅଛି। ହଁ। କଲର ମାନେ ଦେଖୁନ୍, ତିନିଟା କଲର। ତିନିଟା କଲର ଅଛି, ଦେଖୁନ୍। ଯେନ୍ଟା ଚାହିଁବେ ନେଇ ପାରବେ। ଏଇଟା ରେଡ୍ ରେ ବ୍ଲୁ କମ୍ବିନେସନ ଅଛି। ଆଉ ତାର ଗୁଟେ ୟୁନିକ୍ ଡିଜାଇନ ର ଓହ୍ନିଟେ ଅଛି। ଏଇଟା ଡିଜାଇନ ଓହ୍ନିଟା ପୁରା ଅଲଗା ଅଛି ନା? ବହୁତ ସୁନ୍ଦର ଲାଗୁଛି। ଇତାର ଇ ଡିଜାଇନ ସାଙ୍ଗେ ନା, ଇତାର ମ୍ୟାଚିଂ ହଉଛି ପୁରା ଓହ୍ନିଟା। ମାତ୍ର 3800 ଟଙ୍କା। 3800 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଡିଜାଇନ ଟେ ଅଛି। ଏଇଟା ଗୋଟେ ଆସି ଯାଉଛି, ଏଇ 3800 ଟଙ୍କା ଥି। ଏଇ 3800 ଗୋଟେ ଡିଜାଇନ। ଆମେ ତ ଏଇଟା ବହୁତ ଷ୍ଟକ୍ ଥିସି। ଆଉ ପୁରେ ବି ପାରୁଛୁ, ଗ୍ରାହକ ଦେଇ ବି ପାରୁଛୁ। ନା ଥିଲେ ଫେର ଆର ହପ୍ତା ଦଉଛୁ। ଏଇଟା ଗୋଟେ ଅଧା ସପ୍ତାରେ ଯେନ୍ ଦେଖାଲି, ସେଇଟା ରେଡ୍ ର ଗୋଟେ ଦେଖାଲି ନା, ସେମ୍ ଡିଜାଇନ। ସେମ୍ ଡିଜାଇନ ଏଇଟା, ହାଫ ସପ୍ତାରେ। ଟଙ୍କା, ହଁ। ଏଇଟା ହେଇ 3800 ଟଙ୍କାରେ। 3800 ଟଙ୍କା। ହ୍ୱାଇଟ ପ୍ୟାଣ୍ଟ, ହ୍ୱାଇଟ ରେ ଗ୍ରେ କମ୍ବିନେସନ ଅଛି। ମାତ୍ର 3800। 3800 ଟଙ୍କାରେ ଆସି ଯାଉଛି ଏଇଟା। ଚଉତା ହେଇଛି ଏଇଟା। ଏଇଟା ଉତ୍କଳ ଲକ୍ଷ୍ମୀ। ଏଇଟା ଦେଖୁନ୍, ଉତ୍କଳ ଲକ୍ଷ୍ମୀର ପଲେଇ ଆସିଲା। ଉତ୍କଳ ଲକ୍ଷ୍ମୀର ଦୁଇଟା ଡିଜାଇନ ଅଛି। ଏଇଟା ଗୋଟେ ଝୁଟିର ଡିଜାଇନ। ହଁ। ଆଉ ଗୋଟେ ଡିଜାଇନ ଟେ ଅଛି ସପ୍ତାରେ ଡିଜାଇନ। ଏଇଟା ବି ମୁଇଁ ସବୁବେଳେ ଦେଖଉଛେ। ଅଛି ବୋଲି ଦେଖେଇ ପାରୁଛୁ। ଏଇଟା ସପ୍ତାରେ, ଆଉ ଏଇଟା ଥିଲା ଝୁଣ୍ଟିରେ। ଏଇଟା କେତେ ପଡୁଛେ? ଏଇ 3800 ଟଙ୍କା ସେଟ୍। ହେଇ 3800, ଦୁଇଟା ସେମ୍ ପ୍ରାଇସ୍ ରହୁଛେ, 3800। ଡିଜାଇନ ଅଲଗା। ଏଇଟା ଗୋଟେ ଡିଜାଇନ ଦେଖୁନ୍, 3800 ରେ। ଏଇଟା ବି 3800। କମ୍ବିନେସନ ଟା ମିଲୁଛି। ପୁରା ହେଭି ଅଛି ପୁରା। ଦେଖୁନ୍, ଏଇଟା ପୁରା ହେଭି ଅଛି। ପରଭା ଡିଜାଇନ ରେ ଅଛି। ହେଇ 3800 ଟଙ୍କାରେ ଆସି ଯାଉଛି, ଦେଖୁନ୍। ଏତାର ବି କଲର ଦୁଇଟା ଅଛି। ଏଟା ଗ୍ରୀନ ରେ ଥିଲା, ଗ୍ରୀନ ରେଡ୍। ରେଡ୍। ଆଉ ଏଇଟା ଆସିଗଲା ବ୍ଲାକ୍। ବ୍ଲାକ୍ ରେ ଗ୍ରେ। Grey colour. ଦେଖୁନ୍, ଇ କଲର କମ୍ବିନେସନ ଟା ବି ବହୁତ ବଢିଆ ଲାଗୁଛେ। ଜଣା ବି ପଡୁଛେ। ମାତ୍ର 3800 ଟଙ୍କା। 3800 ଟଙ୍କାରେ ଏଇଟା ଆସି ଯାଉଛି। ହେଭି ହେଭି ପୁରା, ହୋଲସେଲ ରୁ ହୋଲସେଲ ରେଟ୍। ହଁ। ଏଇଟା ଗୋଟେ ନବକୋଠି ଅଛି। ଏଇଟା ଗୋଟେ ନବକୋଠିରେ ପଲେଇ ଆସିଲା, ଦେଖୁନ୍। ବ୍ଲାକ୍ ରେ ରାମା ଗ୍ରୀନ ର କମ୍ବିନେସନ। ଏଇଟା ରାମା ଗ୍ରୀନ ର, ଏଇଟା ଉନ୍ନିଟା ଆଉ ପ୍ୟାଣ୍ଟଟା ରାମା ଗ୍ରୀନ। ରାମା ଗ୍ରୀନ। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ, ଦେଖୁନ୍। ସବୁ ବକ୍ସ ରେ ଏଇଟା ଅଲଗା ଅଛି ନା? ଦେଖେଇ ଦଉଛେ ଖୁଲିକରି, ଜଣା ପଡବା ନା ଡିଜାଇନ ଟା। ମାତ୍ର 3800 ଟଙ୍କା ସେ। ଏଇଟା ମାତ୍ର 3800 ଟଙ୍କାରେ ଆସି ଯାଉଛି, ଦେଖୁନ୍। ଏଇଟା। ଆଉ ଏଇଟା ହଉଛେ ପ୍ୟାଣ୍ଟ ଉନ୍ନି। ମାତ୍ର 3800 ଟଙ୍କା ସେ। ବହୁତ ବଢିଆ ଲାଗବା ଏଇଟା ବନାଲେ। ତାର ନାଁଟା ହଉଛେ ନବକୋଠି। ଏଇଟା ତ ଦେଖାମା, ଏଇଟା ତ ସବୁ ଭିଡିଓ ରେ ଆମେ ଦେଖଉଛୁ। ହଁ। ଆମନ ସବୁବେଲେ ଷ୍ଟକ୍ ଥିସି। ଏଇଟା ତିନିଟା କଲର ଅଛି ନା ଏଇଟା? ଦୁଇଟା ତିନି ତିନିଟା ମାଗଲେ ବି ଆମେ ଦେଇ ପାରମା। ଏଇଟା ଦେଖୁନ୍, ଏଇଟା ବି ତ ବହୁତ ବଢିଆ ଲାଗ୍ସି ଏଇଟା। ହାତୀର ଡିଜାଇନ। 4900 ଟଙ୍କା ଆମର ସବୁବେଲେ ଗୁଟେ ରେଟ୍ ଥିସି। 4900 ଟଙ୍କାରେ। ଗ୍ରୀନ ରେଡ୍ ର ଏଇଟା କମ୍ବିନେସନ। ଏଇଟା ରେଡ୍ ବ୍ଲାକ୍ ର କମ୍ବିନେସନ। ଏଇଟା ସେମ୍ ପ୍ରାଇସ୍ ପୁରା ରହୁଛେ। ସେମ୍ ପ୍ରାଇସ୍ ହେ। ସେମ୍ ଡିଜାଇନ ହେ, ସେମ୍ ପ୍ରାଇସ୍ ହେ, ଖାଲି କଲର ଅଲଗ। ଖାଲି କଲରଟା ଅଲଗା ଅଛି। ରେଡ୍ ରେ ଏଇଟା ବ୍ଲୁ ଅଛି, ଦେଖୁନ୍। ଏଇଟା ବି ହେଇ ସେମ୍ ପ୍ରାଇସ୍। ସେମ୍ ପ୍ରାଇସ୍ ହେ, 4900। 4900 ଟଙ୍କାରେ। ସବୁ ହେଭି ହେଭି ଥାନ ମାନେ ଅଛି। ଯେନ୍ଟା ତାମାନେ 900, 1000, 1100, 2000 ଟଙ୍କା ତକ୍ ଥାନ ଅଛି। ଏଇଟା? ହଁ। ହଁ। ଏ ସବୁ ଥାନ ମାନେ ଅଛି। ହଁ। ଏ ସବୁର ଭିଡିଓ ମାନେ ନୁହେଁ ଆସେ, ସବୁ ଗୁଟା ଗୁଟା ଥାନ ଅଛି। ଏଇଟା ଦେଖୁନ୍, ଏଇଟା କେତେ ଟଙ୍କା ପଡୁଛେ? ଏଇ ଗୋଟେ ଦେଖିଦେମା। 3800 ଟଙ୍କା ସେଟ୍ ହେବା। ଏଇଟା? ଦେଖୁନ୍, ଡିଜାଇନ ଦେଖୁନ୍। ଡିଜାଇନ ଦେଖୁନ୍, କେନ୍ତା ବଢିଆ ଲାଗୁଛେ। ସେଟ୍ ନୁହେଁ କରା ହୁଏ। ମାତ୍ର 3800 ଟଙ୍କା ହେବା। ଏଇଟା 3800 ଟଙ୍କା ପଡବା। ତାର ସାଙ୍ଗେ ଦେଖେଇ ଦଉଛେ ଗୁଟେ ଜିନିଷ। ଏଇଟା ହାତୀରେ ଅଛେ, ଏଇଟା ହରିଣରେ ଅଛେ, ନାଇଁ? ପୁରା ଦିନ ସାରା ହାତୀ ହେବା। ଏଇଟା ଦିନ ସାରା ଏଇଟା ହେବା। ହରିଣ ଆସବା। ହରିଣ ହେବା। 3800 ଟଙ୍କା ସେଟ୍ ପଡବା। ମାତ୍ର 3800 ଟଙ୍କା ହେବା। ଏକ ସେ ଏକ ଡିଜାଇନ ମାନେ ଆସି, ଆମେ ତ ସବୁବେଳେ ନୂଆ ନୂଆ କଲେକ୍ସନ ଚାହେଁସୁ ଆନବା ଲାଗି। ହଁ। ଯେତେ ଆଉଛେ ଆମେ ଦେଖେଇ ବି ଦଉଛୁ। ଏଇଟା ସେଟ୍ ମାନେ ସବୁ ହେବା। ଆଉ ଯେ ନେବେ ବି 3800 ଟଙ୍କା ସେଟ୍ ପଡବା। ଏଇଟା ହଉଛେ ତାର ଉନ୍ନି ପେଟା, ଦେଖୁନ୍, ପୁରା ଫୁଲ ମ୍ୟାଚିଂ ଅଛି, ହେଲା? ଫୁଲ ମ୍ୟାଚିଂ ଅଛି, ଦେଖୁନ୍। ପୁରା ଏନ୍ତା ଲାଗବା ନା, ଏଇଟା ପୁରା। ତାର ପ୍ୟାଣ୍ଟ ହଉଛେ। ଏଟା ତାର ଉନ୍ନି ହଉଛି, ହେଲା। ଏଟା ମେରୁନ ହାତୀରେ ବି ରହୁଛି। ଆଉ ଏଇ ଡିଜାଇନଟା ହରିଣର ବି ଦେମା ଆମେ। ଏଥିଲାଗି ଦେସୁ ମେରୁନଟା କି ବହୁତ ସୁନ୍ଦର ଲାଗ୍ସି କମ୍ବିନେସନଟା। ଆଉ ଏଇଟା ହିଁ ମାଗସନ୍ ଗ୍ରାହକ। ହଁ। କାହେଲେ ରାମା ଗ୍ରୀନ ସାଙ୍ଗେ ମେରୁନର କଫି କଲର ସେଟିଂ ନା ଆସେ। ଆଉ ଏଇଟା ଦେଖୁନ୍, ଇ ଦିହି ସାରା ବେଶୀ କରି ଅଛି ମେରୁନ। ହଁ। ହେଥିଲାଗି ମେରୁନ ପ୍ୟାଟର୍ନ ହିଁ ଦଉଛୁ ପୁରା ଏକ୍ଜାକ୍ଟ। ହଁ। 3800 ଟଙ୍କା ସେଟ୍ ପଡୁଛି। 3800 ଟଙ୍କା ସେଟ୍ ପଡୁଛି। ଦୁଇଟା 3800 ଟଙ୍କା। ଖାଲି ଡିଜାଇନ ଅଲଗା, ରେଟ୍ ଏକା ଏ। ରେଟ୍ ଟା ଏକା ଏ। ଆଉ ଯେ ବି ନେବେ ଦେଖବେ, ଯେନ୍ଟା ସ୍କ୍ରିନଶଟ ମାଗବେ, ହଁ। ସେଟା ଯେ ଯେନ୍ଟା ଦରକାର ସ୍କ୍ରିନଶଟ ମାରବେ, ତାପରେ ଆମକୁ ପଚାରବେ। ଯଦି ଆମନୁ ଥିବା ବେଲେ ଆମେ ଫୋନ ପେ କହେମୁ କରବାର ଲାଗି, ଫୋନ ପେ କଲେ ଆଡ୍ରେସ ଦେଲେ ଆମେ ତାର ପଠେଇଦେମା। ଏ 2-3 ଦିନରେ ତ ସବୁଆଡେ ମିଲି ଯାଉଛି। ହଁ। ଠିକ୍ ଅଛେ, ନୂଆ ନୂଆ ଡିଜାଇନ ଆସନ୍ତା ୱିକରେ ଦେଖମା, ନୂଆ ନୂଆ ଥାନ କପଡ଼ାର ଭିଡିଓ ଆନମା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।